ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ଯେତେ ନାଟପ୍ରେମୀ ତଥା ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଥିବା ଦର୍ଶକମାନକେ ସମସ୍ତଙ୍କେ ନମସ୍କାର, ଜୁହାର, ପ୍ରଣାମ। ତ ଆଜି ଦର୍ଶକ ବନ୍ଧୁ, ଆମେ ଆସିଛୁଁ ଆମର୍ କଳାହାଣ୍ଡି ଡିଷ୍ଟ୍ରିକ୍ଟ କୋକସରାକେ। ଆଉ କୋକସରା ଗାଁର୍ ଆମେ ମେନ୍ ରୋଡ଼େ ଅଛୁଁ, ଆପଣ ତ ଦେଖିପାରୁଥିବେ। ମେନ୍ ରୋଡ଼ ଟିକେ ଏଇପଟେ ଯେନ୍କି ମାଝିଗୁଡ଼ା ଯାଏସି, ମାଝିଗୁଡ଼ା ରାସ୍ତାରେ ଅଛୁଁ। ଆଉ ସେ ମାଝିଗୁଡ଼ା ରାସ୍ତାରେ ଏନେ ଗୋଟେ ମାନେ କମ୍ପ୍ଲେକ୍ସ ଗୋଟେ ଅଛେ। ଆଉ ସେ କମ୍ପ୍ଲେକ୍ସ ନେ ବାଜନା ବାଜୁଛେ, ଗୀତ୍ ଶୁନି ହଉଛେ। ତ ସେନେକେ ଆମେ ଆସ୍ସୁଁ, କାଣା ଲାଗି ବାଜନା ବାଜୁଛେ, କାଣା ଗୀତ୍ ଶୁନି ହଉଛେ, କେନ୍ କାମ୍ କରୁଛନ୍, ନାଟ୍ ସେ ନୂଆଟା ଓପନିଂ କରୁଛନ୍ ନା ନାଟ୍ ରିହର୍ସାଲ୍ ସେ କରୁଛନ୍, କି ନାଟ୍ଟା ଓପନିଂ କରି କରି କେନେ ଯିବା ଲାଗି ପ୍ରପୋଜାଲ୍ ରଖିଛନ୍, ଆଉ କେନ୍ ଆଜ୍ଞା ଇନେ ନାଟ୍ୟ ପରିଚାଳନା କରୁଛନ୍, କେନ୍ ଆଜ୍ଞାଙ୍କର ବହି, ଆଉ କେନ୍ କେନ୍ ଆକ୍ଟର ମାନେ ଅଛନ୍, ସବୁ ଜାଣମା। ତ ଆମେ ବର୍ତ୍ତମାନ କୋକସରାକେ ଆସିଛୁଁ। କୋକସରା ମୋର୍ ଯେନ୍କି ଆପଣ ଦେଖେଇ ଦିଅନ୍ କୋକସରା, ଆମର କ୍ୟାମେରାମ୍ୟାନ୍କେ ମୁଇଁ କହେବି, କୋକସରା ଯେନ୍ଟା ଲେଖା ହେଇଛେ, ସେ କୋକସରାରେ ଆସିଛୁଁ। ଇନେ ବର୍ତ୍ତମାନ ଇନେ ଆମର୍ ଦେଖବାକେ ମିଲିଛେ, ଇନେ ବର୍ତ୍ତମାନ ଇ କମ୍ପ୍ଲେକ୍ସ ନେ ଯେନ୍ ବାଜନା ବାଜୁଛେ, ଖୋଲ୍ ବାଜୁଛେ, ଆଉ ଇନେ ଯେନ୍ ରୋଷେଇ କରବା ଲାଗି ଇନେ ବି ମେନ୍ ଯେନ୍କି ତାବଲା ଇଟା ମାନେ ଯେନ୍ ଅଛେ, ମାନେ ଇଟା ଯେନ୍ ଟିଫିନ୍ ପତର୍ ବି କରୁଥିବେ କି ଇନେ ଭୋଗ୍ ଫୋଗ୍ ବି ବ୍ୟବସ୍ଥା, ମାନେ ଭାତର ବ୍ୟବସ୍ଥା ବି ହଉଥିବା। ଆଉ ଇନେ ନାଟ୍ ଶିଖୁଛନ୍ ନା କାଣା, ତ କିଛି ଗୋଟେ ଭିତରେ ଆମେ ଘର୍ ଭିତରକେ ଏକା ପଶଲେ ଏକା ଜାଣି ପାରମୁ। ତ ମୋର୍ କ୍ୟାମେରାମ୍ୟାନ୍କେ ମୁଇଁ ଦେଖାବି, ଆସିଛନ୍ ଆଜ୍ଞା ମାନେ ବି ଜଣେ ବସିଛନ୍। ତ କାଣା ହେଇଛେ ଓ, ଏନେ ନାଟ୍ ହଉଥିବା ବର୍ତ୍ତମାନ ଜଣା ପଡୁଛେ, ଯେନ୍କି ଷ୍ଟିଲ୍ ଗେଟ୍ ବି ଅଛେ, ଆଉ ଅନେକ ଲୋକ୍ ବି ଅଛନ୍ ଏଇ ଜାଗାରେ। ତ ଷ୍ଟିଲ୍ ଗେଟ୍ ବି ଅଛେ। ଏଟା କାଣା ହଉଛେ ଜାଣମା। ତ ପ୍ରଥମେ ଆମେ ଆଜ୍ଞା ଜଣେ ଅଛନ୍, ତ ଆଜ୍ଞାକେ ବୁଝମା। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ ସାର୍। ହଁ, ନମସ୍କାର। ତ ଆଜ୍ଞା, ଏନେ ଯେନ୍ ଆମେ ରାସ୍ତାରେ ଯାଉଥିଲୁ, ଆଜ୍ଞା। ଏନେ ଯେନ୍ ମ୍ୟୁଜିକ୍ ବାଜୁଥିଲା, ଆଜ୍ଞା। ମାନେ ସନ୍ଧ୍ୟା ବେଲେ କାଲି, ଆଜ୍ଞା। ଆଜି ତ ସକାଲେ ମ୍ୟୁଜିକ୍ ବାଜୁଥିଲା ଆଉ ଗୀତ ଟିକେ ଗାଉଥିଲେ। ତ ଆଜ୍ଞା। କେନ୍ କାରଣ ଲାଗି, କାଣା ଭଜନ କରୁଛନ୍? ଆକ୍ଚୁଆଲି ଏନେ ଭଜନ ଆମେ ନାଇଁ କରବାର୍, ଏଟା ଆମର ଆକ୍ଚୁଆଲି ନାଟର ରିହର୍ସାଲ୍ ଚାଲିଛେ। ଆଜ୍ଞା, ଆଜ୍ଞା। ଆମେ ଆଗାମୀ ଦିନକେ ଯେନ୍ ଶୀତଳ ଷଷ୍ଠୀ ଯାତ୍ରା ଅଛେ, ଆଜ୍ଞା। ସେଥିର୍ ଲାଗି ଆମେ ଜୟପାଟଣା ଯିବା ଲାଗି ତାର ମାନେ ଆମର ରିହର୍ସାଲ୍ରେ ଜୋରସୋରରେ ଆମେ ଲାଗିଛୁ। ଆଜ୍ଞା, ଆଜ୍ଞା। ହଁ, ସେଥିପାଇଁ ତ ଆଜ୍ଞା ଆମର ଯେମିତି କଳାକାର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆମେ ଆଜି ପ୍ରୋଗ୍ରାମ ଯାଇଥିଲୁ ତ କୋକସରା ତାଲପଦର ଯାଇଥିଲୁ, ତାଲପଦର ଆଡ଼େ ଆସିଲୁ, ଏନେ ଶୁଣିଥିଲେ ବାଜନା। ଆଜ୍ଞା। ଏଇ ବହିର ନାଁ କାଣା ଆଜ୍ଞା? ସାବତ ଜନନୀ କାଳ ନାଗୁଣୀ ବା ଏମିତି ଭଉଣୀକୁ ବିଶ୍ୱ ବନ୍ଦନୀ। ଆଜ୍ଞା, ଆଜ୍ଞା। ଗୁରୁ ହଉଛନ୍, ଆଜ୍ଞା। ଗୁରୁ ଶ୍ରୀ ଡମରୁଧର ବାଗ। ଆଜ୍ଞା, ଆଜ୍ଞା, ଆଜ୍ଞା। ତାଙ୍କ ରଚନା, ନିର୍ଦ୍ଦେଶନା। ଆଜ୍ଞା, ଆଜ୍ଞା। ଆଉ ମୁଇଁ ମ୍ୟାନେଜର ଅଛେ ଦୁଷ୍ମନ୍ତ କୁମାର ପାଟ୍‌ଯୋଶୀ, କୋକସରା। ଆଜ୍ଞା, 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 ନମସ୍କାର ଆଜ୍ଞା। ଇ ନାଟଟା ଓପନିଂ ହେଲା ନା କି ନାଇଁ ହେବାର? ନାଇଁ, ଓପନିଂ ହେଇସାରିଲା ଆମର, ଗତ ଏଇ 7 ତାରିଖ ଥିଲା ଆମର ଓପନିଂ। 7 ତାରିଖ। ହଁ। ଆଉ କେତେଟା ପ୍ରୋଗ୍ରାମ ଖଣ୍ଡେ ପାଇଛନ୍ କି ନାଇଁ? ପ୍ରୋଗ୍ରାମ ଏବେ ବର୍ତ୍ତମାନ ଆମେ ଚିକଲି ଯିବାର ଥିଲା, ବର୍ଷା କାରଣରୁ ବାତିଲ ହେଇଗଲା ଆମର 28 ତାରିଖ। ଆଜ୍ଞା, ଆଜ୍ଞା। ତ ଆମେ ଆଗାମୀ ଦିନରେ 1 ତାରିଖ ଶୀତଳ ଷଷ୍ଠୀ ଜୟପାଟଣା ଅଛେ, ସେଥିର୍ ଲାଗି ଆମେ ଯିବା ଲାଗି ତାର ମାନେ ପ୍ରସ୍ତୁତ ହେଇଛନ୍ ନାଇଁ କି ଆଜ୍ଞା? ହଏ। ଆଜ୍ଞା, ସେଥିର୍ ପାଇଁ ଆଚ୍ଛା, ରିହର୍ସାଲ୍ ଚାଲିଛେ। ହଁ, ସେଥିର୍ ଲାଗି ଚାଲିଛେ। ଅହରହ ଚାଲିଛେ। ଅହରହ ଚାଲିଛେ ପୁରା ଆମର। ଆଜ୍ଞା, ଆଜ୍ଞା। ବୁଝିଲେ? ଆପଣ ନାଟଟା କରିଛନ୍, ନାଟ କମିଟି ମାନେ ଯେନ୍ ରଖିଛନ୍, ତ କେନ୍ କେନ୍ ଜାଗାର କଳାକାର ମାନେ ଇନ ଅଛନ୍? କଳାକାର ଦେଖୁନ୍ ଆଜ୍ଞା, ଇନ ତ ଆମର ସିନାପାଲିରେ ବି ଅଛନ୍ କିଛି। ଆଜ୍ଞା। ଛତିଶଗଡ଼ର ଆମର ନାଲ ବାଦ୍ୟବାଲା ଅଛନ୍। ଆଜ୍ଞା, ଆଜ୍ଞା। ତାପରେ ଅର୍ଗାନ ମାଷ୍ଟର ଖଡ଼ିଆରର ଅଛନ୍। ଆଜ୍ଞା। ଆଉ ଚନ୍ଦାହାଣୀ ଅଞ୍ଚଳର ବି କିଛି ଦାସୀ ଅଛନ୍ ଆମର ଇନ। ଆଉ ଆମର ବାକି ଆଜ୍ଞା, ଏନେ ମାନେ ଭଉଣୀ ମାନେ ବି ଅଭିନୟ କରବା ଲାଗି ଅଛନ୍ କି ଆଜ୍ଞା? ନାଇଁ, ଭଉଣୀ ବେଲେ ତ ହେନ୍ତି ଗୋଟେ ଦୁଇଟା ହେନ୍ତି ଅଛନ୍। ତାପରେ ସିଙ୍ଗର ଗୋଟେ ଆମର ଭଉଣୀ ଅଛନ୍, ଯେ କି ଆମର ପାଖରଟା ଗୋଟେ ସେ ଗୋଟେ। ଆଜ୍ଞା। ଆଉ ବାକି ସିଙ୍ଗର ଗୋଟେ ବି କୋକସରାର ଅଛନ୍। ଆଜ୍ଞା। ତ ଆପଣ ଯେନ୍ ଏବେ ନାଟର ପରିଚାଳନା କରିଛନ୍, ତ ଆଗେ କେବେ ପରିଚାଳନା କରିଥିଲେ କି? ନାଇଁ, ଇଟା ତ ମୁଇଁ ଗୋଟେ, ଦେଖୁନ୍, ମୁଇଁ ଗୋଟେ କଳାକାର ଆଗରୁ। ଆଜ୍ଞା। ମତେ ଗୋଟେ ଇଣ୍ଟରେଷ୍ଟ ହେଇଗଲା, ତାପରେ ମୁଇଁ ଇଟା ନି କରି ଖୁବ୍ ଦିନ ଗୋଟେ ଭାବିଥିଲି, ଆଜ୍ଞା। ଯେ ତାର ମାନେ ଏଇ ନାଟ୍ୟ ଜଗତକେ ଗୋଟେ ଇଏ କର୍ମା, ନାଟ୍ୟ ଗୋଟେ ଆମର ଗାଁନେ ଅନୁଷ୍ଠାନ ଗୋଟେ ଖୋଲମା ବୋଲିକରି ମୋର ଆଗରୁ ଗୋଟେ ଇଚ୍ଛା ଥିଲା। ଆର୍ ମୁଇଁ ସେଥିର୍ ଲାଗି ଏକା ମୁଇଁ ଗୋଟେ, ଯେହେତୁ ଇନର ଗୋଟେ ଭଲ୍, ମତେ ଭଲ୍ ଲାଗ୍ସି, ନାଟ ପ୍ରେମୀ ଲୋକ୍ ମୁଇଁ, ଆଜ୍ଞା। ଯେନ୍ନ ହେଲେ ବି 30 କିଲୋମିଟର ହେଲେ ବି ମୁଇଁ ନାଟ ଦେଖି ଯିବା ଲୋକ୍। ଆଜ୍ଞା, ଆଜ୍ଞା। ତ ସେଥିର୍ ଲାଗି ମୁଇଁ ଭାବି କରି ଗୋଟେ ତାର ମାନେ ଅନୁଷ୍ଠାନ ଗୋଟେ କୋକସରାନେ କଲି। ଆପଣ ବି ଯାହା ଜଣେ ଆଜ୍ଞା କଳା ପ୍ରେମୀ ଆଜ୍ଞା। ହୁଁ, କଳା ପ୍ରେମୀ ମୁଇଁ, ବୁଝିଲେ। ଯାହା ହଉ ଆଜ୍ଞା, ସମସ୍ତେ ତ ମିଶି ଫିରି କରି କଳା ପ୍ରେମୀ ଲୋକ୍, କଳା ହିଁ ସବକେ ଟାଣୁଛେ ଆଜ୍ଞା। ତ ନାଇଁ, ଆଉ ଗୋଟେ ଜିନିଷ ମୁଇଁ କହବାକେ ଚାହୁଁଛେ, ଯେତେ ମୋର କଳାକାର ଭାଇ ମାନକେ, ଆଜ୍ଞା। ନାଁ କମାହନ୍। ଆଜ୍ଞା, ଆଜ୍ଞା। ଆର୍ ଗାଁର ନାଁ ଉଜ୍ଜଳ କରୁନ୍। ଆଜ୍ଞା। ତ ସେତ୍କି ଏକା ଆମେ କାମନା କରୁଛୁଁ। ଆଜ୍ଞା, ଆଜ୍ଞା। ଆର୍ ଭଲ୍ କରି ଚାଲୁ, ଭଲ୍ କରି ଇଏ କରୁନ୍ ବୋଲିକରି ମୋର୍ କହେବା କଥା। ଆଜ୍ଞା। ଯେହେତୁ ଏଇ ନାଟ୍ୟ ଜଗତ ତାର୍ ମାନେ ଗୋଟେ ଏବେ ବର୍ତ୍ତମାନ ଲାଗି ଆଗର୍ ଦିନେ ଅପେରା ଚାଲୁଥିଲା। ଆଜ୍ଞା। ଏବେ ବର୍ତ୍ତମାନ ଯେତେ ଲୋକ୍ ନିକେଁ ସବୁ ନାଟ୍‌କେ ତାର୍ ମାନେ ଇଏ କରବା ଲାଗି ମାନେ ପୁରା ଭଲ୍ ପାଉଛନ୍। ଭଲ୍ ପାଉଛନ୍ ପୁରା। ଅଧିକା ମାତ୍ରାରେ ଭଲ୍। ଅଧିକା ମାତ୍ରାରେ ଭଲ୍ ପାଉଛନ୍ ସେମାନେ। ହିଁ ଟୋଟାଲି। ଟୋଟାଲି। ବି ନି ଆସବା କି କୋକସରା ବି ନି ଆସବା। ଭବାନୀପାଟଣା ବି ନି ଆସବା। ଟୋଟାଲ ମୁଣ୍ଡା ନି ବନ୍ଦ ହେଇଯାଇଛେ। ସେ ଜାଗାକେ ବି ଆମେ ଅପେରା ଆସବାଟା ଆମେ ନି ଶୁଣବାର୍। ନାଇଁ ଶୁଣବାର୍ ତ, ଖାଲି ନାଟ୍ ଏକା। ଛୋଟିଆ ଅପେରା ଆସୁଛେ, ଗାଁ ଗଣ୍ଡିରେ। ଗାଁ ଗଣ୍ଡିରେ ଆସୁଛେ। ତାପର୍ ନାଟ୍ ନିକେ ଏ ବର୍ତ୍ତମାନ ଲାଗି ନାଟ୍ ଲାଗି ତାର୍ ମାନେ ଫେମସ୍ କଳାହାଣ୍ଡି ହଉଛେ। ଫେମସ୍ କଳାହାଣ୍ଡି ହଉଛେ। ଚାରଗଡ଼ରେ ବି ନାଟ୍ ବଢ଼ିଆ ଭଲ୍ ଭଲ୍ ନାଟ୍ ମାନେ ଅଛେ। ଆଜ୍ଞା, ଆଜ୍ଞା। ବରକାନୀ ଠାନୁ ଆରମ୍ଭ କରି ସବୁ ପ୍ରକାର ଛତିଶଗଡ଼, କଳାହାଣ୍ଡି, ନୂଆପଡ଼ା ବଢ଼ିଆ ବଢ଼ିଆ ନାଟ୍ ମାନେ ଅଛେ। ଆଜ୍ଞା। ତ ଯେତେବେଲେ ମୁଇଁ ଦେଖିଲି ଯେ ଏ ନାଟ୍ ତାର୍ ମାନେ ସବୁ ଜାଗାରେ ଭଲ୍ ହଉଛେ, ମୁଇଁ ଅନେକ ନାଟ୍ ଦେଖି ଯାଇଛେଁ। ଆଜ୍ଞା। ତ ମତେ ଗୋଟେ ପିଲାମାନେ କହେଲେ, କୋକସରାରେ ମିଟିଂ ଗୋଟେ ଡାକି କରି ଦୀର୍ଘ 4 ମାସ ହେଲା। ଆଜ୍ଞା। ସେମାନେ କହେଲେ, "ବାବା, ଅନୁଷ୍ଠାନ ଗୋଟେ କର୍ମା।" ହଁ, କର୍ମା ସିଓର। କିଏ ଲିଡ଼ିଂ କରବା? ହଁ, ମୁଇଁ କରବି ବୋଲି। ଆଜ୍ଞା। ମୁଇଁ ହେଥିର୍ ଲାଗି ଚିନ୍ତା ନାଇଁ କର, ବାକି ନାଁ କମା ବୋଲିକରି ମୋର୍ କହେବା କଥା ସେଟା। ଆଜ୍ଞା, ଆଜ୍ଞା, ଆଜ୍ଞା। ବୁଝିଲେ? ତ ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କର ଯେନ୍ କଳାକାର ମାନେ ଅଛନ୍, ସେ କଳାକାର ମାନଙ୍କର ସହିତ ଆମେ ଟିକେ ମିଶୁଁ, ଆଉ ତାଙ୍କର ପରିଚୟ ଟିକେ ଟିକେ ଆମେ ନେଲେ ଆଜ୍ଞା ଭଲ୍ ହେତା ଆଜ୍ଞା। ଆପଣ ତ ଏଇନେ ନାଟ୍ୟ ପରିଚାଳନା କରୁଛନ୍। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଯେନ୍ ନାଟ୍ୟ ପରିଚାଳନା କରୁଛନ୍। ଆଜ୍ଞା। ଆଉ ଆମେ ଯେନ୍ କେନ୍ କଳାକାର ଆଜ୍ଞା ମାନେ ଅଛନ୍, ମୋର୍ କ୍ୟାମେରାମ୍ୟାନ୍‌କେ ଦେଖାବି ଆଜ୍ଞା, କଳାକାର ଆଜ୍ଞା ମାନେ ଯେନ୍ କି ରେଷ୍ଟ ବି ନେଇଛନ୍, ସବୁ ରିହର୍ସାଲ କରି କରି କାଲି ସନ୍ଧ୍ୟାରେ ବାଜୁଥିଲା। ହଁ, ଦର୍ଶକ ବନ୍ଧୁ ଦେଖନ୍, ନାଟ୍ ଲାଗି ବର୍ତ୍ତମାନ କୋଟି କୋଟି ଟଙ୍କାର ଫିଲ୍ମ ବି ମାନେ ନେଇ ଚାଲବାର୍ ହଲ୍‌ରେ। ଆଉ ଏଇ ନାଟ୍ ଲାଗି ମାନେ ଦାମୀ ଅପେରା ଯେନ୍ଟା କି ତୁଳସୀ ଗଣନାଟ୍ୟ ଭଳିଆଟା ବି ନେଇ ଚାଲବାର୍ ଏଇ ଜାଗାରେ। କିନ୍ତୁ ଆମର୍ ଏଇ ନାଟ୍ ଜଗତରେ ଯେନ୍ତା ଗୋଟେ ହେଇଗଲା, ଆମର୍ ଇନେ ମାନେ ଧୁମଧାମ ସହିତ ଚାଲୁଛେ, ଯେନ୍ଟା କି ଆଗେ କଳାହାଣ୍ଡିର କିଛି ଜାଗାରେ ଚାଲୁଥିଲା ନାଟଟା, ଏବେ ବର୍ତ୍ତମାନ ଆମର ପଡ଼ୋଶୀ ରାଜ୍ୟ ଛତିଶଗଡ଼ନେ ବି 25ଟା କି 30ଟା ଖଣ୍ଡେ ନାଟ ଚାଲୁଛେ। ଆଉ ନୂଆପଡ଼ା ଡିଷ୍ଟ୍ରିକ୍ଟରେ ବି ଆମର ତ ସେଟା କଳାହାଣ୍ଡି ଏକା, ସେନେ ବି ଚାଲୁଛେ। ଆଉ ନବରଙ୍ଗପୁର ଡିଷ୍ଟ୍ରିକ୍ଟରେ ବି ଏନ୍ତି ନାଟ ଚାଲିଛେ। ଆଉ ନାଟ ପ୍ରତି ଏତେ ହାଇଲାଇଟ୍ ଅଛେ, ଆଉ କଳାକାର ମାନେ ଯେତେ ବାହାରିଛନ୍, ଖାଲି ଚାରିଗଡ଼ର ହିଁ କଳାକାର ବାହାରିଛନ୍। ତ ଆମେ ବର୍ତ୍ତମାନ ଆମର୍ ସାମ୍ନାରେ ଅଛନ୍ ଆଜ୍ଞା ମାନେ, ତ ଆଜ୍ଞା ମାନେ କେନ୍ କେନ୍ ଅଭିନୟ କରୁଛନ୍ ଏଇ ଆମର୍ ଆଜି ଯେନ୍ କୋକସରା ନାଟକରେ, ତ ସେ ଆଜ୍ଞା ମାନକେ ଭେଟମା। ଆଜ୍ଞା ଆସନ୍। ତ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା ପ୍ରଥମ। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କୁ ଦେଖୁଥିବା ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ମୋର ନମସ୍କାର, ଶୁଭ ସକାଳ। ଆଜ୍ଞା। ମୋର୍ ନାଁ ମହେନ୍ଦ୍ର ବେସାଲ। ଆଜ୍ଞା। ଗାଁ ରାଣୀପଟା, ବ୍ଲକ ନର୍ଲା, ଜିଲ୍ଲା କଳାହାଣ୍ଡି। ଆଜ୍ଞା। ଆଉ ମୁଇଁ କୋକସରା ନାଟକରେ ଫାର୍ଷ୍ଟ ହିରୋ କରୁଛେଁ। ତ ଫାର୍ଷ୍ଟ ହିରୋ କରିକି କେନ୍ତା ଲାଗୁଛେ ଆପଣଙ୍କୁ? ନାଇଁ, ଭଲ୍ ଲାଗୁଛେ। ତ କଣ୍ଠ ଟିକେ ପରୀକ୍ଷା ହେଇପାସେ, ଗୋଟେ ଗୀତ ଶୁଣେଇ ଦିଅନ୍ ଆମର ଦର୍ଶକ ବନ୍ଧୁ। ଠିକ୍ ଅଛେ, ସିଓର, ସିଓର। ଆଜ୍ଞା, ଆଜ୍ଞା। ଏ ଅପୂର୍ବ ଜନ୍ମଭୂମି, କେଡ଼େ ସୁନ୍ଦର ଏ ଧରଣୀ। ଏ ଅପୂର୍ବ ଜନ୍ମଭୂମି, କେଡ଼େ ସୁନ୍ଦର ଏ ଧରଣୀ। ଚନ୍ଦନଗଡ଼ ଘର ମୋହର, ମନେ ପଡ଼େ ସେ ବାଲି ଘର। ଓ ଚନ୍ଦନଗଡ଼ ଘର ମୋହର, ମନେ ପଡ଼େ ସେ ବାଲି ଘର। ମାର ପଣତେ ଶୋଇବି କେତେ ସମୟ ପରେ, ମାର ସ୍ନେହ ଭାବିଲେ ନୟନୁ ଅଶ୍ରୁ ଝରେ। ମାର ପଣତେ ଶୋଇବି କେତେ ସମୟ ପରେ, ମାର ସ୍ନେହ ଭାବିଲେ ନୟନୁ ଅଶ୍ରୁ ଝରେ। ଏ ଅପୂର୍ବ ଜନ୍ମଭୂମି, କେଡ଼େ ସୁନ୍ଦର ଏ ଧରଣୀ। ଏ ଅପୂର୍ବ ଜନ୍ମଭୂମି, କେଡ଼େ ସୁନ୍ଦର ଏ ଧରଣୀ। ଚନ୍ଦନଗଡ଼ ଘର ମୋହର, ମନେ ପଡ଼େ ସେ ବାଲି ଘର। ବହୁତ ସୁନ୍ଦର ଆଜ୍ଞା। ଇ ଗୀତ୍ କେ କେନ୍ ଆଜ୍ଞା ଲେଖିଛନ୍? ଆକ୍ଚୁଆଲି, ଇ ଗୀତ୍ ମୁଇଁ ନିଜେ ଲେଖଲାଟା ଏକା। ଆଜ୍ଞା, ଆପଣ ନିଜେ ନିଜେ ଲେଖିଥିଲି। ଆଉ ଏଇ ବହିକେ କେନ୍ ଆଜ୍ଞା ଲେଖିଥିଲେ ଆଜ୍ଞା? ଏଇ ବହିକେ ଲେଖିଛନ୍ ଶ୍ରୀ ଡମରୁଧର ବାଗ। ଆଜ୍ଞା, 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 ନମସ୍କାର। ସେମାନେ ତ ଆମର ଗୁରୁ। ନାଟ୍ୟ ପରିଚାଳନା କେନ୍ ଆଜ୍ଞା କରୁଛନ୍? ଆମର ଦୁଷ୍ମନ୍ତ ପାଟଯୋଶୀ ଆଜ୍ଞା। ପାଟଯୋଶୀ ଆଜ୍ଞା। ଏଇ କୋକସରାର ଏକା। ତାର୍ ବି ବହୁତ ବହୁତ ଧନ୍ୟବାଦ ଯେ ଏତ୍କି ଟଙ୍କା ଏଟା ଇନଭେଷ୍ଟ କରିକିନା, କଳାକାର ମାନକେ ଦେଇକିନା, ଷ୍ଟେଜ୍ ଫେଜ୍ ସବୁ ନୂଆ କରିକିନା ଅନୁଷ୍ଠାନକେ ବଢ଼ାବାର ଲାଗି ଚାଲିଛନ୍। ଆଉ ଗୋଟେ ସୁନ୍ଦର କଥା ଏଇଟା ଯେ ନାଟ୍ୟ ଜଗତରେ ଅନେକ ନାଟ୍ୟରେ ଆମେ ଗୋଟେ ଦେଖବାକ୍ ପାଇଛୁଁ ରାଣୀ ରଜା। ଆଜ୍ଞା। ଅନେକ ନାଟରେ ଆମେ ଦେଖବାକ୍ ପାଉଛୁଁ ସେନାପତି କି। ତ ଇ ନାଟକରେ, ଇ ନାଟକ ନାଁ ତ ଜାଣି ବି ଥିବେ, ସାବତ ଜନନୀ କାଳ ନାଗୁଣୀ ବା ଏମିତି ଭଉଣୀ ବିଶ୍ୱବନ୍ଦିନୀ। ତ ଇ ନାଟରେ ଗୋଟେ ଅଲଗା ହିସାବେ ନିଆଯାଇଛେ। ଆଜ୍ଞା, ଆଜ୍ଞା, କଥାରେ ତ ଜଣା ପଡୁଛେ। ଜମିଦାର ପଟ୍ଟାଦାର ହେନ୍ତା ଟାଇପର, ଇନେ ରାଜକୁମାର ଇଟା ମାନେ କିଛି ନେଇନ। ଆଜ୍ଞା। ଆଉ ହେନ୍ତି ଏକାନ୍ ଆଗକେ ଦେଖୁନ୍ ଚେଷ୍ଟା କରୁଛୁଁ। ଆଉ ଜୟପାଟଣା କମ୍ପିଟିସନ୍ 1 ତାରିଖ ଅଛେ। ଆଜ୍ଞା। ସବୁ ଲୋକକେ ଆମେ ସ୍ୱାଗତ ଜଣାମୁ ଯେ ସବୁ ଲୋକ ଦେଖି ଆଇବେ, ଆମର ରିକ୍ୱେଷ୍ଟ ରହେଲା। ଆଜ୍ଞା। ଆରୁ ହଉ, ଠିକ୍ ଅଛେ, ହିରୋଇନରୁ କିଛି ଗୋଟେ ଶୁନମା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର କଥା। ଆମର ଯେନ୍ କି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ଯେନ୍ ଦୁଇ ପଦ କହେବାର ଯେନ୍ ସୁଯୋଗ ଆମକେ ମିଲଲା ଆଜ୍ଞା, ସେଥିର୍ଲାଗି ଆପଣ ଆମେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆମର ତା ସହିତ ଆମର ଦର୍ଶକ ବନ୍ଧୁମାନେ ବି ଦେଖିପାରିବେ। ତ ଆସନ୍ ଆଜ୍ଞା, ଆପଣ ବି କେନ୍ ଅଭିନୟ କରୁଛନ୍ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ନମସ୍କାର ଦାଦା, ସମସ୍ତଙ୍କୁ, ଯେତେ ବି ଦର୍ଶକ ବନ୍ଧୁ ମାନେ ଦେଖୁଛନ୍, ସମସ୍ତଙ୍କୁ ମୋର ନମସ୍କାର, ଶୁଭ ସକାଳ। ଆପଣଙ୍କର ନାଁ? ମୋର୍ ନାଁ ହଉଛେ ବନ୍ଦନା ମାଝୀ, ଆଉ ମୁଇଁ କୋକସରା ନାଟକରେ ନାୟିକା ଅଭିନୟ କରୁଛେଁ। ଆଜ୍ଞା, ଆଜ୍ଞା। ଆପଣ କେନ୍ ଜାଗାର ଆଜ୍ଞା? ମୋର୍ ଗାଁ ହଉଛେ ରାଜା ଖରିଆର କିକ୍ରିବେଡ଼ା। ଆଜ୍ଞା। ତ ଇନ କୋକସରା ନାଟକରେ ମତେ ହିରୋଇନ୍ ରୋଲ୍ କରବାକେ ସୁଯୋଗ ମିଲିଛେ। ତ ଇନ ଆମେ 28 ତାରିଖ ଆମର ପ୍ରୋଗ୍ରାମ ଥିଲା, ତ ଆମେ କ୍ୟାନସଲ୍ ହେଇଗଲା ପାଣି ଯୋଗୁଁ, ତ ପ୍ରୋଗ୍ରାମ ନାଇଁ କରି ପାରଲୁ। ଆଉ 1 ତାରିଖ ଜୟପାଟଣାରେ କମ୍ପିଟିସନ୍ ଅଛେ, ସେଥିର୍ କାଜେ ଆମେ ଧୁମ୍ ଜୋରସୋରରେ ରିହର୍ସାଲ୍ କରୁଛୁ କମ୍ପିଟିସନ୍ ଯିମା ବୋଲି। ତ ଇନ ଭଲ୍ କରି କମ୍ପିଟିସନ୍ କରୁଛୁ। ଆଜ୍ଞା, ଆମର ଏଇ କୋକସରାକେ ଆସିକରି, ଆପଣ ଯେନ୍ ନୂଆପଡ଼ା ଡିଷ୍ଟ୍ରିକ୍ଟରୁ ଆସିକରି ଆମର କୋକସରା କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଯେନ୍ ନାଟ କରୁଛନ୍, ତ କେତେ ଖୁସି ଅଛନ୍? ମତେ ତ ବେଶୀ ଖୁସି ଲାଗୁଛେ କି କାଁ କାଜେ କି ଏତେ ଦୂର ମତେ, ପ୍ରାୟ ବେଶୀ ଦୂର ଅଛେ ଆମର ରାଜା ଖରିଆର ବି ଇ କୋକସରାରୁ। ଆଜ୍ଞା। ମତେ ମ୍ୟାନେଜର ଦାଦା ମାନେ ଫୋନ୍ କଲେ, ଡାକଲେ, ଆସଲି, ରିହର୍ସାଲ୍ କଲୁ ଭଲ୍ କରି, ତାପରେ ଓପନିଂ ବି କଲୁ, ଆଉ ପ୍ରୋଗ୍ରାମ ମାନେ ବି ଭଲ୍ କରି ଧରୁଛନ୍, ପ୍ରୋଗ୍ରାମ ମାନେ ବି ଭଲ୍ ଭଲ୍ କରି ଦଉଛନ୍, ସବୁ ସୁବିଧା ଭଲ୍ କରି କରୁଛନ୍ ଦାଦା ମାନେ। ଆଜ୍ଞା। ଆର୍ ନୂଆ ନାଟଟା ହେ, ଆଉ ନୂଆ କରି, ନୂଆ ଷ୍ଟାଇଲରେ, ନୂଆ ରଙ୍ଗରେ, ନୂଆ ଢଙ୍ଗରେ ଆମର କୋକସରା ନାଟକଟା ଓପନିଂ କରା ହେଇଛେ, ଆଉ ସମସ୍ତେ ଦେଖିଲେ ଭଲ୍ ଲାଗ୍ବା, ଆଉ ବେଶୀ ଭଲ୍ ଲାଗୁଛେ ଆମକେ ବି କୋକସରା ନାଟକରେ ରୋଲ୍ କରି କରି। ଗୋଟେ ପଦ ଗୀତ ଶୁଣେଇ ଦେଲା ଆମର ଦର୍ଶକ ବନ୍ଧୁ। ଆସ ପ୍ରାଣ ପ୍ରିୟା ମୋହର, ଆସ ପ୍ରାଣ ପ୍ରିୟା ମୋହର, ମଧୁର ରାତି ମିଳନର ତିଥି, ଆସ ମିଶି କରିବା ପ୍ରୀତି, ମୋ ଧନ ଗୋ ଆସ ମିଶି କରିବା ପ୍ରୀତି। ଆସ ପ୍ରାଣ ପ୍ରିୟ ମୋହର, ଆସ ପ୍ରାଣ ପ୍ରିୟ ମୋହର, ମଧୁର ରାତି ମିଳନର ତିଥି, ଆସ ମିଶି କରିବା ପ୍ରୀତି, ମୋ ସୁନା ଗୋ ଆସ ମିଶି କରିବା ପ୍ରୀତି। ଆସ ପ୍ରାଣ ପ୍ରିୟ ମୋହର, ଆସ ପ୍ରାଣ ପ୍ରିୟ ମୋହର, ମଧୁର ରାତି ମିଳନର ତିଥି, ଆସ ମିଶି କରିବା ପ୍ରୀତି, ମଧୁର ରାତି ମିଳନର ତିଥି, ଆସ ମିଶି କରିବା ପ୍ରୀତି। ବହୁତ ସୁନ୍ଦର, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ହିରୋ ହିରୋଇନର ଯେନ୍କି ଯୁଗଳ ମିଲନର ଗୀତ ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ, ଏ ଗୀତ ତ ଆମେ ଦୁଇଟା ଯୋଡ଼ି ଶୁଣାବାଟା ଆମର କେନ୍ସି କଳାକାର ଆଜ୍ଞା ହନ୍ ବି ନି ଶୁଣାଲା ଆମର ଚ୍ୟାନେଲ୍, ଆପଣ ଏଇ ଫାଷ୍ଟ ଶୁଣେଇଛନ୍। ତ ଏବେ ଗୋଟେ କଥା, ଆପଣ ଯେନ୍ ପ୍ରିପେୟାର ହେଇଛନ୍, ଏବେ ଆପଣ ଆମର ଜୟପାଟଣା ଶୀତଳ ଷଷ୍ଠୀରେ କମ୍ପିଟିସନ୍ ଯିବାର ଲାଗି ପ୍ରିପେୟାର ହଉଛନ୍। ହଁ। ତ କେତେ ମାନେ ଖୁସି ଅଛନ୍ ଏନେ, ଆଉ ରାତି ଦିନେ ରିହର୍ସାଲ୍? ଆମେ ତ ଏବେ ଆଜିକେ 3-4 ଦିନ ହେଇଗଲା, ରିହର୍ସାଲ୍ କଣ୍ଟିନ୍ୟୁ ଚାଲିଛେ ଓପନିଂ ହେଲା ପରେ ବି। ଆଜ୍ଞା। ତ ଆମେ ଭାବିଛୁଁ କି ଯିମୁ ଆଉ ନି କି ନାଇଁ, ମୋ ମା ଠାକୁରାଣୀଙ୍କ ଦୟା ଅଛେ, ମା ମାଣିକେଶ୍ୱରୀଙ୍କ ଦୟା ଅଛେ, ଆଜ୍ଞା। ସବୁ କଳାକାର ଗୁରୁଜନ ମାନଙ୍କର ଦୟା ଅଛେ। ତ ଆମେ ସିଓର ଆନିକିନା ଆଏବାର୍ ଲାଗି ଚେଷ୍ଟା କରୁଛୁଁ, ଜୋରତୋରରେ ଆମେ ତ ଚେଷ୍ଟା ଲଗେଇଛୁଁ। ବାକି ଦେଖମା ଭଗବାନ ଦୟାରୁ କାଣା ହେବା। ଆମେ ତ ଯେତେ ଆମେ ଜାଣିଛୁଁ ସେତେ ଆମେ ଚେଷ୍ଟା କରମୁ। ଆର୍ ଆମକେ ତ ଜୟପାଟଣା ପହଲା ବାର କରି କମ୍ପିଟିସନ୍ ଯିମୁ, ଫାଷ୍ଟ ଓପନିଂ କରି କରି ପହଲା ଯିମୁ ବୋଲି କରି ଆମକେ ରାତିନେ ଝୁମରା ବି ନାଇଁ ଲାଗବାର୍। କେନ୍ତା କରି ନୂଆ ନାଟଟା ଓପନିଂ କରିଛେଁ ଆର୍ କେନ୍ତା କରି ଯିମା ବୋଲି କରି ତ ରାତି ଝୁମରା ବି ନାଇଁ ଲାଗବାର୍, ଆରୁ ବେଶୀ ଇଣ୍ଟରେଷ୍ଟ ବି ଲାଗୁଛେ, ନୂଆ ନୂଆ କଳାକାର ମାନେ ବି, ଆଉ ବେଶୀ ରାତି ସାରା ରିହର୍ସାଲ୍ କରୁଛୁ, ବେଶୀ ଟାଇମ୍ ଦଉଛୁ ଇନକେ, ଆଉ ଆଗକେ ଭଲ୍ ହେବା ବୋଲି ବିଶ୍ୱାସ କରୁଛୁ। ଆଉ ଯେତେ ବି ଦର୍ଶକ ବନ୍ଧୁ ମାନେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କେ ଦେଖୁଛନ୍, ସମସ୍ତେ ଲାଇକ୍ ଗୋଟେ କରବେ, କମେଣ୍ଟ ଗୋଟେ କରବେ, ସେୟାର କରବେ। ଆମର ଯେନ୍ ଗତ ଭିଡିଓରେ ଯେତେ ଭଲ୍ ପାଇବାର ଦେଇଥିଲେ, ଯେତେ ପ୍ୟାର ଦେଇଥିଲେ, ଇ ଭିଡିଓ କେ ତାରୁ ଅଧିକ ପ୍ୟାର ଦେବେ, ଅଧିକ ଭଲ୍ ପାଇବା ଦେବେ ବୋଲି ଆଶା କରୁଛୁ। ଆଉ କମେଣ୍ଟ ଥି ଲେଖି ଜଣେଇବେ ଯେ କି କେନ୍ତା ଲାଗଲା ଆମର ଭିଡିଓ। ବହୁତ ଧନ୍ୟବାଦ, ବହୁତ ସୁନ୍ଦର କଥା। ଆମେ ଯେନ୍ କି ଆଜ୍ଞା ହିରୋ ହିରୋଇନ୍ ଯେନ୍ କି ଆମେ ଭେଟିଥିଲୁ, ସେମାନଙ୍କର ତ କିଛି ଆମେ ଶୁଣି ପାରିଲୁ, ତାର ସହିତ ଆମର ଦର୍ଶକ ବନ୍ଧୁମାନେ ବି ଶୁଣଲେ। ତ ଆମର ଠାନେ ଅଛନ୍ ଆଉ ଆଜ୍ଞା ମାନେ କେନ୍ କେନ୍ ଅଭିନୟ କରିଛନ୍ ଯେ, ତ ତାଙ୍କର ଗେଟଅପ୍ରୁ ତ ଜଣା ପଡୁଛେ ହିରୋଇନ୍ ଭଳିଆ ଦିଶବା ଭଳିଆ ଦିଶୁଛନ୍, ତ କି ହିରୋଇନ୍ ସାଥିରେ ବି ନିକଲୁଥିବେ। ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ନମସ୍କାର ଦାଦା। ଆମେ ଏଇଠି ଆପଣଙ୍କର ନାଁ ଟିକେ କହନ୍। ମୋର୍ ନାଁ ହଉଛି ପୂର୍ଣ୍ଣ ୟାଦବ। ମୋର୍ ଗାଁ ନାଁ ହଉଛି ଗୁର୍ଜିଭାଟା। ଆଉ ଏଇଠି ମୁଇଁ ଦାସୀ ଭୂମିକା କରି ରୋଲ୍ କରୁଛି। ଆଜ୍ଞା। ତ କେତେ ଖୁସି ଲାଗୁଛେ କୋକସରା ନାଟକେ ଆଜି? ବହୁତ ଖୁସି ଲାଗୁଛି ଦାଦା। ହଁ, ହଁ। ଆରୁ ଆଉ ଆଗକେ ଜୟପାଟଣା କମ୍ପିଟିସନ୍ ଯିବ ଯେ, କେତେ ଖୁସି ଅଛନ୍? ଖୁସି ତ ଅଛେ, ଲେକିନ୍ ହଁ, ବହୁତ ଧନ୍ୟବାଦ। ଯେନ୍ ଆମର୍ ଭାଇ ଭଲ୍ କଥା ଟିକେ କହେଲେ, ବହୁତ ଖୁସି ଲାଗୁଛେ ବୋଲଛନ୍। ଇନେ ଯେନ୍ କି କଲା କରବାର୍ ଲୋକକେ କଳାକାର ସନେ ମିଶଲେ ତ ପୁରା ଖୁସି ଲାଗ୍ସି। କଳାକାର ଏନ୍ତା ଗୁଟେ ସଂଗଠନ, ଏଇ ଜାଗାରେ ଆଜି ମାନେ ପାଞ୍ଚଟା ବ୍ଲକର ଲୋକ୍, ସାତଟା ବ୍ଲକର ଲୋକ୍ ଆସିକରି ନାଟ କରୁଛନ୍। ତ କଳାକାରକେ କଳାକାର ହିଁ ମାନେ ମିଶଲେ ଆନନ୍ଦ ଲାଗ୍ସି, ଖୁସି ଲାଗ୍ସି, ଭୋକ୍ ସୋସ୍ ବି ଭୁଲି ଯିବାର ପଡ଼୍ସି। ଯେନ୍ତିକି ଘରର୍ କଥା ବି ଭୁଲି ଯାଇକରି ଇନେ ଭାତ୍ ମୁଠେ ଖେଇକରି ବି କଳା ଦେଖାବାଟା ନିଜର କଳାକାର। ଆଉ ତାର୍ ପରେ ଅଛନ୍, ଆପଣଙ୍କର ନାଁ? ନମସ୍କାର, ମୋର୍ ନାଁ ହଉଛେ ତିଲେଶ ୟାଦବ, ଆରି ମୋର୍ ଗାଁ ନାଁ ହଉଛେ ଉମରକୋଟ। ତ କାଁ ରୋଲ୍ ଅଭିନୟ କରୁଛନ୍ ଇନ? ଦାସୀ କରିଛେଁ। ତ କେନ୍ତା ଖୁସି ଲାଗୁଛେ ଦାସୀ କରି କରି? ଦାସୀ କରି କରି ବହୁତ ଖୁସି ଲାଗୁଛେ। ବହୁତ ଖୁସି ଲାଗୁଛେ। ଆଉ ଜୟପାଟଣା ଯିବାର ଲାଗି? ହେଟା ବି ରେଡି ହେଇଛେ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ। ଯେହେତୁ ଆପଣଙ୍କର ଗାଁ କେନ୍ ଗାଁ ବୋଇଲେ? ଉମରକୋଟ। ଉମରକୋଟ। ଉମରକୋଟରୁ ଆଇଛନ୍, ସେମାନେ ଗୁର୍ଜିଭଟାରୁ ଆଇଛନ୍। ନମସ୍କାର, ମୁଇଁ ହଉଛେ ଆପଣମାନଙ୍କର ଜଣାଶୁଣା କଳାକାର ଲିଲି। ଲିଲି। ଆଉ ମୋର୍ ଗାଁ ହଉଛେ ଲଡୁଗାଁ, ବ୍ଲକ କୋକସରାନା। ତ ଏନେ କେନ୍ ଅଭିନୟ କରୁଛନ୍? ଇନ ସଖୀ ଭୂମିକାରେ ଅଭିନୟ କରସି। ହଏ। ତ କେନ୍ତା ଲାଗୁଛେ ସଖୀ ଭୂମିକା? ବହୁତ ଖୁସି ଲାଗ୍ସି। ଆଉ କୋକସରା ଗାଁର, ମାନେ ନାଟ କମିଟି ନି, ପୁରା ଗାଁ ଗୁଟିକର ଲୋକ୍ ନିଜର ଛୁଆ ବାଗିର୍ ଦେଖସନ୍ ଆମକେ, ବହୁତ ପ୍ୟାର କରସନ୍। ହେତାର ଲାଗି ଆମେ ଘରକେ ବି ନେଇ ଯାଉ, ମାସ ମାସ ଇନ ରହିସୁଁ। ମାସ ମାସ ରହିଯାଇଛନ୍। ବହୁତ ପ୍ୟାର କରସନ୍ ଇ ଗାଁର ଲୋକ୍, ବହୁତ ସମ୍ମାନ ଦେସନ୍, ଇଜ୍ଜତ ଦେସନ୍। ଏଇଟା ତ ମାସ ମାସ, ମାସ ମାସ ରହିଛ, ବରଷ ବରଷ ରହିଯିବ, ସେଟା କେନ୍ତା ହେବ? ଆହୁରି ଭଲ୍ ହେବା, ବହୁତ ଭଲ୍ ହେବା। ବରଷ ତ ରହିବ ମାନେ ତ ଏଗ୍ରିମେଣ୍ଟ ଯଦି ହେଇଗଲା, ମାନେ ନାଟ ଚାଲଲା ତ ବର୍ଷକ ରହିଯିବ। ଘରକେ ବି ସୋର୍ ନି ଲାଗେ। ଘରକେ ବି ସୋର୍, ଏବେ ତ ସୋର୍ ନି ଲାଗବାର ବେଲେ ପ୍ରୋଗ୍ରାମ ବେଲେ ଆର୍ କେନ ସୋର୍ ଲାଗବା। ପୁରା ନିଜର ଛୁଆ ବାଗିର୍ ରଖିଛନ୍ ଆମକେ। ଗୀତ ଗୁଟା ଜାନସନ୍ କି ନି? ଜାନସି। ହଁ, ଦୁଇ ପଦ କହନ୍ ଆମ ଦର୍ଶକ ବନ୍ଧୁ ମାନକେ। ଏ ମୋର୍ ହସିନ ଫୁଟୁଛେ ମଲି ଟଗର, ଏ ମୋର୍ ଗହନ ବାସୁଛେ ହେନା ଅତର, ହାଏ। କୋକସରାର ମୁଇଁ ତ ଗୁଲାପି ଗାଲି ସତେ, ମୋର୍ ନାଁଟା ଗୁଭା ମନ୍ଦାର। କୋକସରାର ମୁଇଁ ତ ଗୁଲାପି ଗାଲି ସତେ, ମୋର୍ ନାଁଟା ଗୁଭା ମନ୍ଦାର। ରସେ ରସେ ଅଛେ ଭରା ଯବାନୀ ମୋର୍, ରସିଆ ଦେଖି ମା ମରୁଛନ୍ ଭାଲି। ଟୁମକୁ ଟୁମା ଗାଲେ ଚୁମା ଦେମୁ ବୋଲି, ତରା ତରା ମା ହେଉଛନ୍ ଖାଲି। ମୁଇଁ ବସିଥିଲେ ସତେ ଲାଗେ ନଜର, ମୋର୍ ହସିନ ଫୁଟୁଛେ ମଲି ଟଗର। ମୁଇଁ ବସିଥିଲେ ସତେ ଲାଗେ ନଜର, ମୋର୍ ହସିନ ଫୁଟୁଛେ ମଲି ଟଗର, ହାଏ। ଲଡୁଗାଁର ମୁଇଁ ଗୁଲାପି ଗାଲି ସତେ, ନାଁଟା ଗୁଭା ମନ୍ଦାର। ଲଡୁଗାଁର ମୁଇଁ ଗୁଲାପି ଗାଲି ସତେ, ନାଁଟା ଗୁଭା ମନ୍ଦାର। ବହୁତ ସୁନ୍ଦର, ବହୁତ ଧନ୍ୟବାଦ। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଗୀତ ପଦେ ଶୁଣେଇଦେଲେ ତ ବହୁତ ଖୁସି ଲାଗଲା। ମାନେ ବି ଏନ୍ତି ଅନେକ ଜାଗାକେ ଯାଇକରି, ଅନେକ ମଞ୍ଚକେ ଯାଇକରି କଳା ଦେଖେଇକରି ଆସୁଛନ୍। ତ ଦର୍ଶକ ବନ୍ଧୁ, ଆଜି ତାଙ୍କର ମା ଠାକୁରାଣୀ ନାଟ୍ୟ କଳା ଅନୁଷ୍ଠାନ କୋକସରା ସେ ଜାଗାକେ ପହଞ୍ଚି ଯାଇଛନ୍ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ତାଙ୍କର ସମସ୍ତ ବିବରଣୀଟା ଯେନ୍କି ନଉଛନ୍, ଏବେ ଆମେ କିଛି କଥା ଆମର ଭିଡ଼ିଓ ମାଧ୍ୟମରେ ଜାଣିପାରଲୁ। ଆଉ ଆଗକେ ଏବେ 1 ତାରିଖରେ ଅଛେ ଶୀତଳ ଷଷ୍ଠୀ ଯାତ୍ରା। ଆଉ ଶୀତଳ ଷଷ୍ଠୀ ଯାତ୍ରାରେ ସେ ଆଜ୍ଞାମାନେ ଯେନ୍କି ଜୟପାଟଣା ଯିବାର୍ ଲାଗି ତିଆର ଅଛନ୍। ତ ଆମର୍ ପାଖେ ଆଉ ଜଣେ ଆଜ୍ଞା ଅଛନ୍, ସେ ଆଜ୍ଞା ତ ଜଣାଶୁଣା ମାନେ ଭିଲେନ୍ ଭଳିଆ ଦିଶୁଛନ୍, କେନ୍ ଅଭିନୟ କି ରାଜା ଭଳିଆ ବି ଦିଶୁଛନ୍। ତ ଭିଲେନ୍ ସେ ଅଭିନୟ କରୁଛନ୍ କି ରାଜା ସେ ଅଭିନୟ କରୁଛନ୍, ତ ଜାଣମା ତାଙ୍କର୍ ମୁହଁରୁ ତାଙ୍କର୍ ପରିଚୟ। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣକେ ସ୍ୱାଗତ ସାର୍। ଧନ୍ୟବାଦ ସାର୍। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ଚନ୍ଦ୍ରଭାନୁ ସୁନା। ଆଜ୍ଞା। କୋକସରା, ବଡ଼ପଡ଼ା। ଆଜ୍ଞା। ଆଉ ମୁଇଁ ନାଟନେ ଭିଲେନ୍ ରୋଲ୍ କରୁଛେଁ। ଆଜ୍ଞା, ଆଜ୍ଞା। ଆରୁ ଆପଣକେ ପଦେ ଶୁଣାବି। ଆଜ୍ଞା, ଆଜ୍ଞା। ବୁଝିଲେ କି? ଏ ବହିର ନାଁ କାଣା ଆଜ୍ଞା? ଏଟା ସାବତ ଜନନୀ କାଲ ନାଗୁଣୀ ବା ଏମିତି ଭଉଣୀ ବିଶ୍ୱବନ୍ଦିନୀ। ଆଉ ଗୁରୁ ଆଜ୍ଞା? ଗୁରୁ ଡମ୍ବରୁଧର ବାଗ। ଏ ନାଟ୍ୟ ପରିଚାଳନା? ନାଟ୍ୟ ପରିଚାଳନା ଦୁଷ୍ମନ୍ତ ପାଡ଼ଜୋଶୀ। ଆଜ୍ଞା, ଆଜ୍ଞା। ହଁ। ଆପଣ ତ ଯେତେ ହେଲେ ବି ଆଜିକାଲି ସମସ୍ତେ ମାନେ ବହୁତ କରି ନଜର ଦେଇଥିସନ୍, ମାନେ ଖଳନାୟକଟା କେନ୍ତା କରୁଛେ, କେନ୍ତା ଭଏସ୍ ବାହାରୁଛେ, ହଁ। ମାନେ କେନ୍ତା କରି ଡାଇଲଗ୍ଟା ସ୍ପିକିଂ ନେ କହୁଛନ୍, ଆଜ୍ଞା। ବୋଲିକରି ଏନ୍ତା ବି କହେସନ୍। ଆଉ ଗୀତ୍ ପଦେକେ ବି, ଗୀତ୍କେ ବି ଇମ୍ପୋର୍ଟାଣ୍ଟ ଧ୍ୟାନ ଦେଉଛନ୍, ଗୀତ୍ ବି ଟିକେ କେନ୍ତା ରକମର ଗୀତ୍ କହୁଛନ୍ ବୋଲିକରି। ତ ଡାଇଲଗ୍ ପଦେ ଆଉ ଗୀତ୍ ଟିକେ ଆମର ଦର୍ଶକ ବନ୍ଧୁ ଶୁଣେଇ ଦେନ୍ ଆଜ୍ଞା। ଠିକ୍ ଅଛେ ଆଜ୍ଞା। ଆଜ୍ଞା। ପ୍ରତିହିଂସ, ପ୍ରତିହିଂସା ବହ୍ନି ମୋର ଜାଗି ଉଠେ ମନେ, ଆଉ କେତେ ଦିନ କରିବି ଅପେକ୍ଷା? ହାସ୍ୟ ଲାସ୍ୟମୟୀ ନନ୍ଦିତା କୁମାରୀ ହେବ ମୋର ଶଯ୍ୟା ବିଳାସିନୀ। ତାକୁ ମୋର ଏହି ବଳିଷ୍ଠ ବାହୁ ବନ୍ଧନରେ ବାନ୍ଧି ତା ଗଣ୍ଡମଣ୍ଡଳରେ ଆଙ୍କି ଦେବି ସହସ୍ର ଚୁମ୍ବନ। ଆଉ କୁଆଁରୀ ଝିଅମାନଙ୍କୁ ରଖି ମୋ ଆଶ୍ରମରେ ତାଙ୍କୁ ମଦ୍ୟପାନ କରାଇ ତାଙ୍କ ଉଲଗ୍ନ ଫଟୋ ବିନିମୟରେ ପାଇବି ମୁଁ ବିଡ଼ା ବିଡ଼ା ଟଙ୍କା। ବହୁତ ସୁନ୍ଦର ଲାଗଲା ଆଜ୍ଞା, ଡାଇଲଗ ବି ଦମଦାର ଥିଲା, ଆଉ ହସା ଗୋଟେ ବି ପୁରା ଅପେରା ମଡେଲରେ ହସାଟା ହସିଲେ, ଅସୁର ଭଳିଆ ଯେନ୍ତା କି ହୁ ହୁ ହା ହା ନାଇଁ ହସି। ତାମାନେ ଆଉ ଗୋଟେ କଥା, ଆପଣଙ୍କର ମୁହଁରୁ ଗୀତ ପଦେ ଶୁଣୁ ଆଜ୍ଞା। ଛଦ୍ମବେଶ ଧରି ଗୋଟି ଗୋଟି କରି ଯୁବତୀଙ୍କ ସଙ୍ଗେ ମୁଁ ଖେଳିବି। ଛଦ୍ମବେଶ ଧରି ଗୋଟି ଗୋଟି କରି ଯୁବତୀଙ୍କ ସଙ୍ଗେ ମୁଁ ଖେଳିବି। ଅବିନାଶ ବିଷ କରିବି ଅବଶ୍ୟ, ବିଷ ମଞ୍ଜି ଏବେ ବୁଣି ଦେବି। ଛଦ୍ମବେଶ ଧରି ଗୋଟି ଗୋଟି କରି ଯୁବତୀଙ୍କ ସଙ୍ଗେ ମୁଁ ଖେଳିବି। ନନ୍ଦିତା କୁମାରୀ ରୂପସୀ ଚାତୁରୀ, ବାହୁ ବେଷ୍ଟିନୀରେ ତାକୁ ବାନ୍ଧି କରି ଗଣ୍ଡ ମଣ୍ଡଳରେ ଆଙ୍କିବି ଚୁମନ, ଗଣ୍ଡ ମଣ୍ଡଳରେ ଆଙ୍କିବି ଚୁମନ, ମୋର ଅଙ୍କ ଲକ୍ଷ୍ମୀ ସଜେଇବି। ଛଦ୍ମବେଶ ଧରି ଗୋଟି ଗୋଟି କରି ଯୁବତୀଙ୍କ ସଙ୍ଗେ ମୁଁ ଖେଳିବି। ବହୁତ ସୁନ୍ଦର ଲାଗଲା ଆଜ୍ଞା, ଗୀତ ବି ବହୁତ ସୁନ୍ଦର ଗୀତ। ଆଉ ଗୋଟେ କଥା ଆଜ୍ଞା, ଆପଣ ଏତେ ଅଭିନୟ ଅଛେ, ରାଜା ବି ଅଛେ ଆଜ୍ଞା, ଆଉ ମାନେ ଅନ୍ୟ ଅଭିନୟ ବି, କେନ୍ତା ଆପଣ ଭିଲେନ୍ ରୋଲଟା ବାଛି କରି ନେଲେ କି କେନେ ଭିଲେନ୍ ରୋଲଟା ଆଗେ କରିଛନ୍ କି ଆପଣକେ ଭିଲେନ୍ ଅଭିନୟ କରବାର୍ ଲାଗି ବହୁତ ଖୁସି ଲାଗେ, ସେ କଥା କିଛି? ମୁଇଁ ତ ନାଟ କେବେ ନାଇଁ କଲାର ସାର୍। ଆଜ୍ଞା। ଏଇଟା ହଉଛେ ମୋର୍ ପ୍ରଥମ ନାଟ। ଆଜ୍ଞା, ଆଜ୍ଞା। ଆରୁ ଯେତେବେଲେ ବହି ଆଏଲା, ବହି ଆଏଲା ପରେ ଆମେ ସମସ୍ତଙ୍କର ମିଟିଂ ପରେ ଆମକେ ଗୁରୁ ମାନେ ଚୁଜ୍ କଲେ ଯେ କିଏ କାହାକେ କେନ୍ ରୋଲ୍ ସାଜବା, କେନ୍ ହିସାବରେ ସେ ଆମକେ ଅଡିସନ୍ ନେଲେ। ଆଜ୍ଞା। ଅଡିସନ୍ ନେଲା ପରେ ଗୁରୁ ସିଲେକ୍ସନରେ ସାର୍ ମତେ ଦେଇଛନ୍। ଆଉ ମୁଇଁ ଗୁରୁଙ୍କର କଥାକେ ରଖିକରି ମୁଇଁ ମୋର୍ ଯତ୍କିଞ୍ଚିତ୍ ମୋର୍ ହିସାବରେ ମୁଇଁ କଳାକେ ପ୍ରଦର୍ଶନ କରବା ଲାଗି ଇଟା ଇ ନାଟରେ ମୁଇଁ ଅଛେଁ। ଆଜ୍ଞା, ଆଜ୍ଞା, ଆଜ୍ଞା। ପ୍ରଥମ ଇଟା ଓପନିଂ ହେଇଛେ ନି କି? ଓପନିଂ ହେଲା। ଏବେ ବର୍ତ୍ତମାନ ସାର୍, ଏନେ ଯେନ୍ ଆମେ ଇଣ୍ଟରଭ୍ୟୁ ନେ ବି କହିଛନ୍ ସମସ୍ତ କଳାକାର ଆଜ୍ଞା ମାନେ, ତ ଆମେ 1 ତାରିଖ ମାନେ ଶୀତଳ ଷଷ୍ଠୀ ଯାତ୍ରା ଆମେ ଜୟପାଟଣା ପ୍ରୋଗ୍ରାମରେ ମାନେ କମ୍ପିଟିସନ୍ ପ୍ରୋଗ୍ରାମ ଯିମୁ, ଭାଗ ନେମୁ ବୋଲିକରି କହିଛନ୍। ତ ଇନେ କେତେ ଆପଣ ଖୁସି ଅଛନ୍? ଏଇଟା ତ ମୁଇଁ ବହୁତ ଖୁସି ଅଛେ ଆଜ୍ଞା। ଆଜ୍ଞା। ଆର୍ ଯେହେତୁ ସେଟା ମାନେ ପ୍ରତିଯୋଗିତା ଏ, ଆଜ୍ଞା। ଆର୍ ସେ ପ୍ରତିଯୋଗିତାରେ ମାନେ ଆମେ କେନ୍ ଭଲ୍ ପ୍ରଦର୍ଶନ କରି କରି ଆମେ ଯେନ୍ ପ୍ରକାର ଗୋଟେ ଆମେ ସ୍ଥାନ ସେନେ ଗ୍ରହଣ କରମୁ ବୋଲି କରି ଆମର ବହୁତ ଆଶା ଅଛେ। ଆଜ୍ଞା। ଯେହେତୁ ଆମର ସେ ପ୍ରକାର କରେଜ୍ ଅଛେ, ଆମର ନାଟ୍ୟ କଳାକାର ଯେତେ ଅଛନ୍ ସବୁ ଆମର ନାଟରେ, ଆଜ୍ଞା। ସମସ୍ତଙ୍କର ଉତ୍ସାହ ଅଛେ ଯେ ଆମେ କେନ୍ ପ୍ରକାର ଯାଇକରି ଜୟପାଟଣା ନେ ଆମେ ଭଲ୍ ପ୍ରଦର୍ଶନ କରି କରି ଆମେ ଯେନ୍ ପ୍ରକାର ବି ଗୋଟେ ପୁରସ୍କାର ଆନୁ ବୋଲି କରି ଆମର ସମସ୍ତଙ୍କର ଦୃଢ଼, ଆଜ୍ଞା, ମନୋଭାବ ଅଛେ ସାର୍। ଦର୍ଶକ ସାମ୍ନାରେ ମାନେ ସମ୍ମାନିତ ହେମୁ ବୋଲି। ହଁ, ସମ୍ମାନିତ ହେମୁ, ଦର୍ଶକର ସାମ୍ନାରେ ସମ୍ମାନିତ ହେମୁ, ତାଙ୍କର ମୁହଁରୁ ଭୁରି ଭୁରି ପ୍ରଶଂସା ପାଇମୁ ବୋଲି କରି ଆମର ଆଶା ଅଛେ ସାର୍। ଆର୍ ସେଥିର୍ ଲାଗି ଆମେ ସବୁଦିନ ବି ରିହର୍ସାଲ କରୁଛୁ, ବୁଝିଲେ କି ନି? ରିହର୍ସାଲ। ହଁ, ଚାଲିଛି ସାର୍। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର କଥା ଟିକେ କହିଲେ। ଯେହେତୁ କଳାକାର ତ ପୁରା ମାନେ କମ୍ପିଟିସନ୍ ରାଉଣ୍ଡରେ ଫେର୍ ଆପଣ ମାନେ ବି ତେଜରେ ଅଛନ୍, ଏବେ ଓପନିଂ ହେଇଛେ ନାଟଟା, କିଛି ମାନେ ସେନେ କିଛି କରି ପାଞ୍ଚଟା କି ଛଅଟା ନାଟ ହେବା, ସେ ଜାଗାରେ ଆପଣ ମାନେ ଟକ୍କର ଦେମୁ ବୋଲିକରି ଯେନ୍ଟା ଆପଣ ନିଜେ ଧାରଣା ରଖିଛନ୍ ଆଜ୍ଞା, ଏଟା ତ ବହୁତ ଖୁସି ଆଜ୍ଞା। କଳାକାର ହେନ୍ତା ହିଁ ରହିବାର କଥା। କଳାଟା ଯେନ୍ତା ଯେତେ ଲୋକ୍ ଥିବେ ସେତ୍କି ମଜା ଲାଗ୍ବା, ଯେତେ ନାଟ ହେତା କଣ୍ଟେଷ୍ଟ ନେ ସେତ୍କି ଦମଦାର ସହିତ ପରଫର୍ମାନ୍ସ କରିପାରବେ ଆଜ୍ଞା। ଆଶା ଆର୍ ବିଶ୍ୱାସ ଆପଣଙ୍କର। ଆଜ୍ଞା, ପୁରା ଅଛେ ଆଜ୍ଞା। ଆମର ଯେନ୍ ନାଟ୍ୟ ପରିଚାଳନା କରୁଛନ୍, ସେ ଆଜ୍ଞାଙ୍କର ଆଶା ବିଶ୍ୱାସ କେନ୍ତା ଅଛେ? ସେ ତାଙ୍କର ଲାଗି ତ ଆମର ନାଟ ହଉଛେ ସାର୍। ଆଜ୍ଞା। ସେ ଆଜିକେ ଗୋଟେ 6 ମାସ ହେଲା ସେ ଅକ୍ଳାନ୍ତ ପରିଶ୍ରମ କରୁଛନ୍। ଆଜ୍ଞା। ସବୁବେଲେ ମାନେ ସବୁ ଆର୍ଟିଷ୍ଟର ଦୁଃଖ ସୁଖ, ସବୁ ଭଲ ମନ୍ଦ, କାହାକେ ଜର ହେଲା, କାହାକେ କାଣା ହେଲା, ସବୁ ପ୍ରକାର ଜିନିଷ ଖାଦ୍ୟ ପେୟ ଠାନୁ ଆରମ୍ଭ କରି ସବୁ ଜିନିଷ, ସେ ସବୁ ଆମର 25-30 ଲୋକର ଆଜ୍ଞା ସବୁ ସେ ଜିନିଷ ମେଣ୍ଟେନାନ୍ସ କରୁଛନ୍ ଆଜ୍ଞା। ଆଜ୍ଞା। ଆର୍ ସେ ଭଳିଆ ମ୍ୟାନେଜର ଆମେ ନାଇଁ ପାଇପାରୁ ସାର୍, ବୁଝିଲେ କି ନି? ଆଜ୍ଞା, ଆଜ୍ଞା। ଯାହା ବି ହଉ, ବୁଝିଲେ କି ନି ସାର୍? ଆଉ କୌଣସି ଆଖଡ଼ାରେ ବି ଇ ପ୍ରକାର ସୁବିଧା ନାଇଁ ଦେଲାର, ଆର୍ ସେ ଆମକେ ଇ ପ୍ରକାର ସୁବିଧା କରିଛନ୍ ଆଜ୍ଞା, ଆର୍ ଆମେ ବହୁତ ଖୁସିରେ ଅଛୁଁ। ଆର୍ ତାଙ୍କର ଲାଗି, ତାଙ୍କର ନାଁକେ ଆମେ, ଆର୍ ଗୁରୁଙ୍କର ନାଁକେ ଆମେ, ଆର୍ କୋକସରାର ନାଁକେ ଉଡ଼ାମୁ ବୋଲି କରି ଆଜ୍ଞା, ଆମେ ଇ ମନୋଭାବ, ଇ ଜିନିଷ ନେଇ କରି ଆଜ୍ଞା, ଆମେ ଆଗକେ ଚାଲମୁ। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ ଆଉ କିଛି ସମୟ ଆମର୍ ଚ୍ୟାନେଲ୍ରେ ଆସିଥିବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର ସାର୍, ନମସ୍କାର। ଦର୍ଶକ ବନ୍ଧୁ, ଆମର୍ ଆଉ ଜଣେ ଆଜ୍ଞା ଅଛନ୍ ଆମର୍ ଯେନ୍କି କୋକସରା ନାଟକର, ତ ସେ ଆଜ୍ଞା, ବର୍ତ୍ତମାନ ମୁଇଁ ଶୁଣବାର୍ ପାଉଛେଁ ଯେ ମାନେ ବ୍ୟାକଗ୍ରାଉଣ୍ଡ କରସନ୍ ବୋଲିକରି, ବ୍ୟାକଗ୍ରାଉଣ୍ଡ ସିଙ୍ଗିଂ ଏକା। ତ ସେ ଆଜ୍ଞା ଠାରୁ ବୁଝମା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ପ୍ରବୀଣ ପାଣିଗ୍ରାହୀ। ଆଜ୍ଞା। ମୁଇଁ ମା ଠାକୁରାଣୀ ନାଟ୍ୟକଳା ଅନୁଷ୍ଠାନ କୋକସରାର ବ୍ୟାକଗ୍ରାଉଣ୍ଡ ସିଙ୍ଗର। ଆଜ୍ଞା, ଆପଣଙ୍କ ଗାଁ ଆଜ୍ଞା? ମୋର୍ ଗାଁ କୋକସରା। ଆଜ୍ଞା, ଆଜ୍ଞା। ଏନେ ମାନେ ବ୍ୟାକଗ୍ରାଉଣ୍ଡ କରସନ୍? ହଁ, ମୁଇଁ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ, ଆମର ନାଟରେ ମୁଇଁ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରସି। ତ ଆଗରୁ କେନ୍ କେନ୍ ଜାଗାରେ କରିଥିଲେ କି ଏଇଟା? ନାଇଁ ସାର୍, ମୁଇଁ ତ କେନ୍ ନାଟରେ ନାଇଁ ଗାଇଥି। ଆଜ୍ଞା। ହଁ, ଏନ୍ତା ମେଲୋଡି ହଉ କି ଆମର ଭଜନ ସମାରୋହ ହଉ, ଷ୍ଟେଜ୍ ପ୍ରୋଗ୍ରାମ ମାନେ ମୁଇଁ ଆଗରୁ କରିଥିଲି। ଆଜ୍ଞା। କିନ୍ତୁ ଫାର୍ଷ୍ଟ ଟାଇମ୍ ମୁଇଁ ଏବେ ନାଟରେ, କୋକସରା ନାଟରେ ଗାଉଛେ। ଠିକ୍ କହିଛନ୍ ଆଜ୍ଞା। ଯେତେ ହେଲେ ବି ନିଜର ଗାଁରେ ନିଜର ମା, ଗାଁ ମା ବୋଲିକି ଯେନ୍ ଯେତେ କଳା ଅଛେ, କୋକସରା ବି ଗୋଟେ କଳାକାର ଗାଁ ଆଜ୍ଞା। ଆଉ କୋକସରାରେ ବି ଯେତେ କଳା ଅଛେ, ତ ସେଥିପାଇଁ ଗୋଟେ ନିଜେ ଆପଣଙ୍କର ଗାଁରେ ନାଟ ଚାଲଲାକେ ଆପଣ ବି ଯୋଗଦାନ ଦେଇକରି ସାମିଲ ହେଇକରି ସେନେ ଯେନ୍ଟା ଦେଖାବା କଥା କଳା ଦେଖେଇ ପାରୁଛନ୍ ଆଜ୍ଞା। ତ ଇନେ ଆପଣ ଆଗେ ଭଜନ ବି କରୁଥିଲେ? ହଁ, ମୁଁ ଭଜନ ସମାରୋହରେ ଗାଉଥିଲି, ସମ୍ବଲପୁରୀ ମେଲୋଡ଼ିରେ ବି ଗାଉଥିଲି। ଆଜ୍ଞା। ବର୍ତ୍ତମାନ ଏବେ ଆମର ଗାଁ ନାଟରେ, ଗାଁରେ ଗୋଟେ ନାଟ ବାହାରଲା ବୋଲିକିନା, ଯେହେତୁ ଗୋଟେ କଳାକାର ହିସାବରେ ଗୋଟେ ନେଇକେ ଆମେ ଯୋଗଦାନ କରିଛୁ ଏଇନା। କିଛି ନି ଆଜ୍ଞା, ଯେନ୍ ଆପଣ ଭଜନ ସମାରୋହ ଭଲ୍ ଗୀତ ଗୋଟେ ଟିକେ, ଭଜନଟେ ଗୋଟେ ବି, ଭଜନ ଟିକେ ଆରମ୍ଭ କର୍ମା। ଭଜନରୁ ମାନେ କୋକସରା ନାଟକର ଗୀତ ପଦେ ଶୁଣାବେ, ଆଉ ତାରପରେ ଆଜ୍ଞା ଆମକେ ସମ୍ବଲପୁରୀ ଟିକେ ଶୁଣେଇଦେବେ। ନାଇଁ, ଠିକ୍ ଅଛି। ଦୀପଟିଏ ମତେ କରିଦିଅ ପ୍ରଭୁ, ଶ୍ରୀମନ୍ଦିରେ ଜଳୁଥିବି। ଦୀପଟିଏ ମତେ କରିଦିଅ ପ୍ରଭୁ, ଶ୍ରୀମନ୍ଦିରେ ଜଳୁଥିବି, ଶ୍ରୀମନ୍ଦିରେ ଜଳୁଥିବି। ବହୁତ, ମାନେ ଜଗତର ନାଥ ଜଗନ୍ନାଥ, ଆମର୍ ଓଡ଼ିଆଙ୍କର ଆରାଧ୍ୟ ଦେବତା ଆଜ୍ଞା, ସେ ଭଜନଟି ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ ଆଜ୍ଞା। ଏବେ ବର୍ତ୍ତମାନ ଆପଣଙ୍କ ଟପିକ୍‌କେ ଯିମା ଆଜ୍ଞା। ନାଟର ନାଁ କାଣା ଆଜ୍ଞା? ସାବତ ଜନନୀ କାଳ ନାଗୁଣୀ ବା ଏମିତି ଭଉଣୀ ବିଶ୍ୱବନ୍ଦିନୀ। ଆଉ ଏ ନାଟକେ କେନ୍ ଆଜ୍ଞା ପରିଚାଳନା କରୁଛନ୍? ଦୁଷ୍ମନ୍ତ ପଟ୍ଟଯୋଶୀ। ଆଜ୍ଞା, ନାଟ୍ୟ ଲେଖିଛନ୍? ଗୁରୁଶ୍ରୀ ଡମରୁଧର ବାଗ। ଆଜ୍ଞା, ଆଜ୍ଞା। ତ ଇନର୍ ଇ ଯେନ୍ ନାଟଟା ଲେଖିଛନ୍ ଆଜ୍ଞା, ଇ ନାଟର ଟାଇଟେଲ୍ ସଙ୍ଗ୍ ଗୀତ ଗୁଟେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ଖୁସି ଲାଗତା ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ଭାଙ୍ଗିଗଲା ସବୁ ତୋର ସପନ ସହର, ରହିଗଲା ତୋର ଲାଗି ଜୀବନ କହର ହୋ। ଭାଙ୍ଗିଗଲା ସବୁ ତୋର ସପନ ସହର, ରହିଗଲା ତୋର ଲାଗି ଜୀବନ କହର। ଦୁଃଖ ପରେ ଦୁଃଖ ପୁଣି, ଦୁଃଖ ପରେ ଦୁଃଖ ପୁଣି, ଦିନ ଗଣି ଗଣି। ସାବତ ଜନନୀ କାଳ ନାଗୁଣୀ, ସାବତ ଜନନୀ କାଳ ନାଗୁଣୀ, ସାବତ ଜନନୀ କାଳ ନାଗୁଣୀ, ସାବତ ଜନନୀ କାଳ ନାଗୁଣୀ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଧନ୍ୟବାଦ ଆଜ୍ଞା। ଯେହେତୁ ଆମର୍ ମାନେ ଏଇଟା ମାନେ ସଣଗାରେ ଗାଇଲେ ଆପଣ, ଆପଣ କି ମ୍ୟୁଜିକ୍ ନେଇ, କି ଇନେ ଦର୍ଶକ ବି ନାଇଁ, ଆଜ୍ଞା। କି ଇନେ ସାଉଣ୍ଡ ସେଟ୍ ବି ନାଇଁ ଆଜ୍ଞା। ଆଜ୍ଞା। ଯେହେତୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଗାଇଲେ ତ ବହୁତ ଶୁଣବାର୍ ଲାଗି ମଧୁର ଲାଗୁଛେ ଆଜ୍ଞା। ତ ଗୋଟେ କଥା ଆଜ୍ଞା ଆପଣଙ୍କୁ ମୁଁ କହିବି, ତ ଆପଣ ମାନେ ଏତେ ଆମର ଓଡ଼ିଶୀ, ଛାନ୍ଦ, ଚମ୍ପୁ, ସମ୍ବଲପୁରୀ, ହିନ୍ଦୀ, ଓଡ଼ିଆ, ଛତିଶଗଡ଼ି ଗୀତ ଅଛେ। ଆଜ୍ଞା। ତ ଇ ଗୀତ ଭିତରେ ଆପଣ କେନ୍ଟା ବେଶୀ କରି ପ୍ରିୟ ଲାଗ୍ସି ଆପଣଙ୍କୁ, ମନ ଭିତରେ ଯେନ୍ତେ ଜାଗା ପାଇସି, ମାନେ ସେ ଗୀତ ଗା ଗା ଭଳିଆ ଲାଗୁଥିବ ଯେନ୍ ଜାଗା ଗଲେ? ସାର୍, ମତେ ଓଡ଼ିଆ ଆଲବମ୍ ଗାନା ବି ଭଲ୍ ଲାଗ୍ସି, ଆଜ୍ଞା। ଭଜନ ବି ଭଲ୍ ଲାଗ୍ସି, ଓଡ଼ିଶୀ ଗାନା ବି ଭଲ୍ ଲାଗ୍ସି। ସାର୍, ତ ଗୋଟେ ଫେଭରାଇଟ୍ ତ ଥିବା ନା ଆଜ୍ଞା, ନିଜେ? ଫେଭରାଇଟ୍ ସାର୍, ଆମେ ତ ଯେହେତୁ ଆମେ ପଶ୍ଚିମ ଓଡ଼ିଶାର ଲୋକ୍, ଯାହା ହେଲେ ବି ସମ୍ବଲପୁରୀ ଆମେ ଗାଇବା ଲାଗି ପସନ୍ଦ ଲାଗ୍ସି। ଆଜ୍ଞା। କିନ୍ତୁ ଓଡ଼ିଆ ଗାନା, ହିନ୍ଦୀ ଗାନା ସଙ୍ଗେ ଆମର ଓଡ଼ିଶୀ ଗାନା ମାନେ ଟିକେ ଆର୍ ଟିକେ ଭଲ୍ ଲାଗ୍ସି। ଆଜ୍ଞା, ଆଜ୍ଞା। ତ ଆମକେ, ଆମର ତ ପଶ୍ଚିମ ଓଡ଼ିଶା ପ୍ରାୟ ସମ୍ବଲପୁରୀ ଆଜ୍ଞା। ଆଜ୍ଞା, ଆଜ୍ଞା, ତ ଆଜ୍ଞା। ସମ୍ବଲପୁରୀ ଗୀତଟେ ଆପଣ ଗୋଟେ କଣ୍ଠରେ ଟିକେ, ଆପଣଙ୍କ କଣ୍ଠ ଟିକେ ଶୁଣେଇଦେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଖୁସି ଲାଗତା। ମରା ମରା ରେ, ଖାଇଦେମି ହେପକେ ଜାନିଥିବୁ। ମରା ମରା ରେ, ଖାଇଦେମି ହେପକେ ଜାନୁଥିବୁ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଏଇଟା ଆପଣଙ୍କର ଯେନ୍କି ମାନେ ଲାଷ୍ଟ ଆଡ଼େ ଯେନ୍ ମେଲୋଡି ପ୍ରୋଗ୍ରାମରେ ଏଇ ଗୀତଟା ଲାଗୁ ଖାଇବା ଆଜ୍ଞା। ଆଜ୍ଞା। ବାକି ନାଟରେ ତ ନାଇଁ ଲାଗୁ ଖାଏ। ତ ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କର କଣ୍ଠ ବି ଭଲ୍ ଲାଗୁଛି। ଗୋଟେ ବି ଭଲ୍ ଲାଗ୍ସି ସାର୍ ମତେ ଗାଇବା ଲାଗି। ଆଜ୍ଞା। ତ ଓଡ଼ିଶୀ ବି ଟିକେ ଦୁଇ ପଦ ବି ଝଲକ ଶୁଣେଇଦେଲେ ତ ଆଉ ଟିକେ ଖୁସି ଲାଗତା ଆଜ୍ଞା। ଆଜ୍ଞା। ଆମର ଦର୍ଶକ ବନ୍ଧୁମାନେ ବି ଟିକେ ଶୁଣତେ। ବିତିଲା ତ ଯାମିନୀ, ମଉଳିଲା କାମିନୀ, ବିତିଲା ତ ଯାମିନୀ, ମଉଳିଲା କାମିନୀ ବିତିଲା ତ ଯାମିନୀ। ଗିରି ଶିଖେ ଚାହଁବାରେ, ଗିରି ଶିଖେ ଚାହଁବାରେ, ଶଶୀ ମାଗେ ମେଲାଣି ବିତିଲା ତ ଯାମିନୀ, ମଉଳିଲା କାମିନୀ ବିତିଲା ତ ଯାମିନୀ। ସୁନ୍ଦର ଲାଗଲା ଆଜ୍ଞା। ଆଉ ଗୋଟେ କଥା, ଆପଣ କେନ୍ ମାନେ କ୍ଲାସ୍ ମାନେ ସ୍କୁଲ ପଢ଼ଲା ସମୟରେ ବି ଆପଣ କାଣା ଗୀତ୍ ଗୁତା ଗାଇଥିଲେ କି ଆଜ୍ଞା ଆଗକେ? ସାର୍, ମୁଇଁ ଯେତେବେଳେ ଅଙ୍ଗନବାଡ଼ି ପଢ଼ବା ପାଖରୁ, ଆଜ୍ଞା। ମୁଇଁ ଗ୍ରାଜୁଏଟ୍ ତକ୍ ସାର୍, ମୁଇଁ ଯେତେ ବି କମ୍ପିଟିସନ୍ ମୁଇଁ ନେଇଛେ, ସବୁ କମ୍ପିଟିସନ୍ରେ ମୁଇଁ ଭାଗ ନେଇଛେ ସାର୍। ଆଜ୍ଞା। ଆରି ଭଗବାନ କୃପାରୁ ମୋର୍ ପରିବାର ଗୁଟେ କଳାକାର ପରିବାର ଏ ସାର୍। ଆଜ୍ଞା। ମୋର୍ ବାପା ବି ନିଜେ ଗାଉଥିଲେ, ମୋର୍ ଭାଇ ବି ଗାଉଥିଲେ, ମୋର୍ ଭଉଣୀ ବି ଗାଉଥିଲେ। ତ ସେଇ ହିସାବରେ ସାର୍, ମୁଇଁ ଛୋଟ ବେଳରୁ ସାର୍, ଇ କଳା ଉପରେ ଇଟା ଅଛେ। ଧ୍ୟାନ ଅଛେ ଆପଣଙ୍କର। ମୋର୍ ଇଏ ଅଛେ ସାର୍। ଆରି ଯେତେ ବି କମ୍ପିଟିସନ୍ ହେଇଛେ ସାର୍, ମୁଇଁ ଭାଗ ନେଇଛେ। ଆରି ମୋର୍ ପରିବାରର ଆଶୀର୍ବାଦରୁ ସାର୍, ମୁଇଁ ବହୁତ ଜାଗାରେ ସାର୍ ଉତ୍ତୀର୍ଣ୍ଣ ବି ହେଇଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣର ଯଦି କଳା ଅଛେ ବୋଲିକରି ଆମର୍ କଳାକାର ମହକରେ ଆସିକରି ଆପଣ ବି କିଛି ଆପଣଙ୍କର କଳାର ବାସ୍ନାକେ ଇନେ ମାନେ ଦର୍ଶକକେ ଶୁଣେଇଦେଲେ। ଆଜ୍ଞା। ତ ଆପଣକେ ବି ଅନେକ ଅନେକ ଧନ୍ୟବାଦ ଆଜ୍ଞା, ଯେହେତୁ ଆମେ ଇ ଟାଇମ୍ରେ ରାତିରେ ବି ମ୍ୟୁଜିକ୍ ବାଜୁଥିଲା, ସକାଲେ ବି ଢୁଙ୍ଗଢାଙ୍ଗ କରୁଥିଲେ, ଆମେ କାଣା ହଉଛେ ଇ ଜାଗାରେ ବୋଲିକି ଆମେ ପଳେଇ ଆସ୍ଲୁ। ସାର୍। ସେ ଜାଗାରେ ଆପଣ ବି ଆସ୍ଲେ, ତ ଆପଣ ବି କଳାର କିଛି ଅଂଶ ଦେଲେ, ଆପଣଙ୍କର ଅନେକ ନାଟ ପାର୍ଟି ସମସ୍ତେ ଆଜ୍ଞା ମାନେ ବି ଟିକେ ଟିକେ ଝଲକ ଦେଇଛନ୍ ଆଜ୍ଞା। ଆଜ୍ଞା। ତ ଆପଣ ଯେନ୍ ଆପଣଙ୍କର ବହୁମୂଲ୍ୟ ମତାମତ ଦେଲେ, ଆପଣଙ୍କର ବହୁମୂଲ୍ୟ ସମୟକେ ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦେଲେ ଆଜ୍ଞା, ଦେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ବି ବହୁତ ବହୁତ ଧନ୍ୟବାଦ ସାର୍। ଆଜ୍ଞା। ଆପଣ ମାନେ ଆସ୍ଲେ, ଆମର ଯେନ୍ ବ୍ଲଗ୍ ଗୁଟେ ଗୁଟେ ଜିନିଷ୍ ଯେନ୍ ନେଲେ, ବହୁତ ବହୁତ ଧନ୍ୟବାଦ ସାର୍। ସାର୍, ନମସ୍କାର। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ବର୍ତ୍ତମାନ ଆଉ ଜଣେ ଆଜ୍ଞା ଅଛନ୍, ଯେନ୍କି ତ ଆଜ୍ଞାକେ ଦେଖିଲେ ତ ମୋର୍ ଇ ପାସେ 55-60 ବର୍ଷ ବି ଥିବେ ନା, ସେ ଆଜ୍ଞା ବି ଇନେ ଜଣେ ବିଶେଷ କରି ଇ ନାଟରେ ସହଯୋଗ କରୁଛନ୍। ତ କେନ୍ତା ମାଧ୍ୟମରେ ସହଯୋଗ କରୁଛନ୍ ସେ ବିଷୟରେ ଜାଣମା। ଆଉ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ ଆପଣଙ୍କର ନାଁ ଟିକେ କହୁନ୍ ଆଜ୍ଞା। ମୋର୍ ନାଁ ହଉଛେ ପୁରୁଷୋତ୍ତମ ନାୟକ। ଆଜ୍ଞା। କୋକସରା। ଆଜ୍ଞା। ତ ଆପଣ ଇ ନାଟରେ କାଣା କରୁଛନ୍ ଆଜ୍ଞା? ଆପଣ ତ ସହଯୋଗରେ ଅଛନ୍ ନା ଆପଣ କାଣା ଦାୟିତ୍ୱରେ ଅଛନ୍, ସେ କଥା କିଛି କହୁନ୍। ଦେଖନ୍ ଆଜ୍ଞା, ଆଜ୍ଞା। ଆମ ପ୍ରଥମରେ ମୁଇଁ ଯେତେବେଲେ ମତେ 15-16 ବର୍ଷ ହେଇଥିଲା, ଆଜ୍ଞା, ଆଜ୍ଞା। ସେତେବେଲେ ମୁଇଁ ଆମର୍ ଗାଁରେ ଯେତେବେଲେ ହେତ୍କି ବେଲେ ପୌରାଣିକ ନାଟ ଚାଲୁଥିଲା ବଲନୁ, ଆଜ୍ଞା। ସେତ୍କି ବେଲେ ମୁଇଁ ଗୋଟେ ହିରୋଇନ ପାର୍ଟ କରୁଥିଲି। ଆଜ୍ଞା। ଇଟା ହେଲାନ ବହୁତ ବର୍ଷ। ଆଜ୍ଞା। ତାରପରେ ଧୀରେ ଧୀରେ ଆମେ ଆଉ ଗୋଟେ ଆମର ପୌରାଣିକ ଥିଲା ଆମର ଯୁଦ୍ଧଭୂମିରେ ପିତା ପୁତ୍ର, ଆଜ୍ଞା। ସେଥିରେ ମୁଇଁ ଗୋଟେ ଭିଲିଆନ ରୋଲ୍ କରୁଥିଲି। ଆଜ୍ଞା, ଆଜ୍ଞା। ତାପରେ ଏବେ ଯୁଗ ହିସାବରେ, ଆଜ୍ଞା। ଧୀରେ ଧୀରେ ଏବେ କାଳ୍ପନିକ ସାମାଜିକ ନାଟ ଆସଲା, ଆସିଗଲା। ପୌରାଣିକ ଟିକେ ଆରୁ ସେତ୍କି ଏବେ ନାଇଁ ଚାଲବାର୍ ନା। ଆଜ୍ଞା। ସେ ବେଲଠୁ ଆମେ ଦୁଷ୍ମନ୍ତ ପରଦୋଷୀ ଆର୍ ମୁଇଁ କରି, ଆଜ୍ଞା। ବବା ତୁଇ ତ ଆଗ ନାଟ କରୁଥିଲୁ, ଏବେ ଗୋଟେ ନାଟ ଗୋଟେ ବାହାର କରମୁ, ଗୋଟେ ଦେଖମୁ ବୋଲିକରି ଆମେ ବିଚାର କଥା ହେଲୁ। ଆଜ୍ଞା। କଥା ହେଲା ପରେ, ଓ ଠିକ୍ ଅଛେ, ତ ଦେଖୁନୁ ଇ ପାଖେ ଯେ ସମକର ଗୁରୁ ମାନକର ନାଟ ଗୋଟେ ଟାଇପର ରହେଲା। ଆଜ୍ଞା, ଆଜ୍ଞା, ଠିକ୍ କଥା। ତ ଆମେ ଭାବନୁ ଆମ ଡମ୍ବରୁ ଆଜ୍ଞା ଆମଜୋରର ମୋର ସେ ଗୁରୁ, ଆଜ୍ଞା। ତାଙ୍କେ ନମସ୍କାର। ଆଜ୍ଞା, ନମସ୍କାର ଆଜ୍ଞା। ତ କହେନୁ ଆଜ୍ଞା ଆମକେ ଗୋଟେ କୋକସରା ହିସାବରେ। ଆଜ୍ଞା। ତ ଯେନ୍ ଟାଇପର ନାଟ ହେବା, ଇ ପାଖେ ପାଖେ ଯେତେ ଅଛେ ନାଟ, ଆମର ଚାରିଗଡ଼ ଯେନ୍ ଅଛେ, ଆଜ୍ଞା। ଚାରିଗଡ଼ରେ ନାଟରେ ନେଇ ଥିବା, ଆଜ୍ଞା। ସେନ୍ତା ଟାଇପର ଗୋଟେ ନାଟ ଆମକେ ଲେଖିକରି ନୂଆ ଧରନ ଏ ଯୁଗର, ଆଜ୍ଞା, ଆଜ୍ଞା। ଏ ଯୁଗର ନାଟ ଟିକେ ଆମକେ ବହି ଗୋଟେ ଲେଖନ୍ ବେଲେ ସେ ସାର୍ ହଁ ବେଲେ। ଆଜ୍ଞା। ହଁ ବୋଲିକରି ଆଜ୍ଞା ଆମକେ କହେଲେ ଯେ ଏଟା ଗୋଟେ ସାମାଜିକ ନାଟକ ହେ। ଆଜ୍ଞା। ସାବତ ଜନନୀ କାଲ ନାଗୁଣୀ ବା ଏମିତି ଭଉଣୀ ବିଶ୍ୱ ବନ୍ଦିନୀ। ଆଜ୍ଞା। ଏଟା ହଉଛେ ଆଜ୍ଞା ଇ ଯୁଗର ଯେନ୍ ଆମର କଲି ଯୁଗରେ ଯେନ୍ କଥା ଘଟୁଛେ, ଆଜ୍ଞା। ସେଟାକେ ନେଇକରି ସେ ଆମକେ ଲେଖିକରି ଦେଇଛନ୍। ଆଜ୍ଞା, ଆଜ୍ଞା। ତ ଇ ଜାଗାରେ, ଆଜ୍ଞା। ଆମେ ଲେଖିକରି ଦେଇଛନ୍, ରିହର୍ସାଲ ବି କଲୁ, ଓପନ୍ ବି କଲୁ ନା। ଆଜ୍ଞା। ତ ଇ ଜାଗାରେ ସେ ଯେନ୍ ଆକ୍ଟର ମାନଙ୍କର ଆକା ଉପରେ ରହେଲା, ନାଟକେ ଆଗକେ ନେବା ଲାଗି ସେମାନେ ଯଦି ଠିକ୍ ହିସାବରେ ଯଦି କରବେ ବେଲେ ଆମର ଏ କୋକସରା ନାଟ ମା ଠାକୁରାଣୀ ଯେନ୍ ଆମର ଅନୁଷ୍ଠାନ କରିଛୁ, ଆଜ୍ଞା। ସେ ଆଗକେ ଉଠବା ବୋଲି ମୋର ବହୁତ ବିଶ୍ୱାସ ଅଛେ। ବିଶ୍ୱାସ ଅଛେ, ଆଶା ଅଛି। ହଏ। ବହୁତ ସୁନ୍ଦର ଆଜ୍ଞା, ଆପଣ ବି ତ ଯେନ୍ କି ଡମରୁଧର ବାଗ ଆଜ୍ଞା ବି ତ 100ରୁ ଉପରକେ ପୁରାଣ ଦେଇଛନ୍। ହଏ, ହଏ। ଅନେକ ଜାଗାରେ ଦେଇଛନ୍। ହଏ। ଆମର କଳାହାଣ୍ଡି, ଛତିଶଗଡ଼, ନୂଆପଡ଼ା, ନବରଙ୍ଗପୁର ଡିଷ୍ଟ୍ରିକ୍ଟରେ ବି ସେ ଆଜ୍ଞାକେ ଜାଣିଛନ୍। ଆଉ ସେ ଜାଗାରେ ଯଦି ଆପଣ କହିଛନ୍, ମାନେ ଭଲ୍ ମଡେଲର ଗୋଟେ ଦିଅନ୍, ଯେତେ ନାଟ ତ ଆପଣ ବି ଲେଖୁଛନ୍, ଦେଖୁଛନ୍ ଆପଣ ବି, ତ ଭିନ୍ନ ମଡେଲ ଗୋଟେ ଦିଅନ୍ ବୋଇଲେ ଭିନ୍ନ ମଡେଲ ଦେଇଛନ୍ ଆଜ୍ଞା। ହଏ, ହଏ। ତ ନାଟକେ ଏଇନେ କଳାକାର ଅହରହ ଯେନ୍ ପରିଶ୍ରମ କରିଛନ୍, ତ ପରିଶ୍ରମର ଫଳଟା କେନେ ନି ଯାଏ, ଯେନ୍ତା ପରିଶ୍ରମ କରବେ, ହଏ। ସେନ୍ତା ଫଳଟା ଆଜ୍ଞା ହିଁ ମିଲବା ଆଜ୍ଞା। ହଏ, ସେଥିର୍ଲାଗି ସେ ବିଚାର କରୁଛୁ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ନିହାତି ଚାଲବା ଆଜ୍ଞା। ଏବେ ବର୍ତ୍ତମାନ ଆପଣ ଯେନ୍ ଆମର୍ ଶୀତଳ ଷଷ୍ଠୀ ଯାତ୍ରା, ହଁ। ଯେନ୍ କି ଜୟାପାଟଣାକେ ଆପଣ କମ୍ପିଟିସନରେ ଯିବେ, ତ ଇନେ କାଣା ଆପଣ ମାନେ ଖୁସି ଅଛନ୍? ଆମେ ତ ଆଜ୍ଞା ଦେଖୁନ୍, ଆମେ ଯେତେ କୋସିସ୍ କରବୁ, ଆଜ୍ଞା। ଆମର ଯେତେ ଆମର ଏଇ କଳାକାର ମାନକେ ଆମେ ବହୁତ ଆଜି ପର୍ଯ୍ୟନ୍ତ ରଖିଛୁଁ, ଆଜ୍ଞା। ସେମାନକେ ଆର୍ କେନ୍ତି କରି ଆର୍ ଉପରକେ ଉଠେବେ, ଆର୍ ଟିକେ ଭଲ୍ କରବେ, ଆଜ୍ଞା, ଆଜ୍ଞା। ସେଟା ଆମେ ଟିକେ ଚେଷ୍ଟା କରୁଛୁଁ। ଚେଷ୍ଟା କରୁଛନ୍। ହଏ, ଯେ ଯେନ୍ତା କରି ଭଲ୍ କରବେ, ଆମର ଯେତେ ଆସିଥିବେ, ଆଜ୍ଞା। ଜୟପାଟଣାରେ ଯେତେ ଆମର ଦର୍ଶକ ବନ୍ଧୁମାନେ ସମସ୍ତେ ଯେନ୍ତା କରି ଭଲ୍ ପାଇବେ, ପ୍ରଶଂସା କରବେ। ପ୍ରଶଂସା କରବେ। ଆଜ୍ଞା, ଆଜ୍ଞା। ହଏ, ସେ ଚେଷ୍ଟା ତ ଆମେ ଚଲେଇଛୁଁ ବଲୁନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ତ ଏନ୍ତି ଚେଷ୍ଟା ଚାଲିଥିବ ଆଜ୍ଞା। ହଏ। ଆପଣ ବି ପ୍ରଥମ କରି ଯାହା ହେଲେ ନାଟଟା ଓପନିଂ କରିଦେଲେ ସିନା, ହଏ। ଆଉ ଦ୍ୱିତୀୟ ଷ୍ଟେଜ୍ ଗୋଟେ ବି ଆପଣଙ୍କର ଥିଲା, ଲୋକ୍ ମାନେ ଭାଗ୍ୟବଶତଃ ତାଙ୍କର, ହଁ। ଲୋକ୍ ଗୋଟେ କେନ୍ ତାଙ୍କର ଘରର କେନ୍ ମୁରବୀ ଲୋକ୍ ଗୋଟେ ଖରାପ ହେଇଗଲେ। ହଏ। ଆଉ ତୃତୀୟରେ ବି ଆପଣଙ୍କର ଗୋଟେ ଷ୍ଟେଜ୍ ଥିଲା ଚିକିଲିରେ, ଏଇଟା ତ ମାଝିଗୁଡ଼ାର କଥା କହିଲି, ଚିକିଲିରେ, ହଏ। ଚିକିଲିରେ ବି ବର୍ଷା ଯୋଗୁଁ ବାତିଲ ହେଇଗଲା। ହଏ, ଯାଇଥିଲି। ତ ଏବେ ବର୍ତ୍ତମାନ 4 ନମ୍ବରଟା ଯେନ୍ ଅଛେ, ହଏ। 4 ନମ୍ବରରେ ଟିକେ ଆଉ ଟିକେ ବି ସତ ଚେଷ୍ଟା କରି କରି ଯେନ୍ ଆପଣ ଭଲସେ ଦେଖାବେ, ହଏ। ବୋଲିକରି ଆମର ଦର୍ଶକ ବନ୍ଧୁମାନେ ବି ତା ସହିତ ଜଣେଇ ଦେଇଛନ୍ ଆମର ଚ୍ୟାନେଲ ମାଧ୍ୟମରେ। ହଏ। ଆଉ ଦର୍ଶକ ବନ୍ଧୁମାନେ ବି ଆସିକରି ସେଦିନେ ଆମର ଯେନ୍ କି କୋକସରା ନାଟକକେ ଦେଖବେ ଆମର, ହଁ। ଜୟପାଟଣାରେ ଆଜ୍ଞା। ହଁ, ଉପଭୋଗ କରବେ। ଉପଭୋଗ କରବେ। ତ ନାଟଟା କାଣା ଅଛେ, କେନ୍ତା ଆକ୍ଟର ଅଛନ୍, ଅନେକ ଜାଗାର ତ ଆକ୍ଟର ଇନେ ବି ଅଛନ୍। ହଏ, ହଏ। ଅନେକ ବ୍ଲକର ଲୋକ ଅଛନ୍, ଆମର କଳାହାଣ୍ଡିରେ ହେଲେ ବି ଗୋଟେ ଜାଗାରେ ଆକ୍ଟର ନେଇ ନା। ତ ବହୁତ ଧନ୍ୟବାଦ ଆଜ୍ଞା, ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣ ଯେନ୍ ଆପଣଙ୍କର ମୂଲ୍ୟ କିଛି ଦେଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣମାନେ ବି ଯେନ୍ ସମୟ ଦେଇକରି ଆମକେ ଇଣ୍ଟରଭ୍ୟୁ ନେଲେ, ସେଥିପାଇଁ ଆମେ ଧନ୍ୟବାଦ କରୁଛୁ ଆଜ୍ଞା। ଆଜ୍ଞା, ନମସ୍କାର। ଜୟ କଳା, ଜୟ କଳାକାର। ଜୟ କଳା।